ଦିନ ଧରି ଏତେ ସଂଖ୍ୟା ପାଇଁ, ବହୁତ ସଂଖ୍ୟାରେ ଆସିଛୁ ଆମେ। ଆଉ ନିଜ ନିଜର ମାନେ ପଢ଼ାର ମାନେ ଅସୁବିଧା କେ ନେଇକରି ଆମେ ସମସ୍ତେ ଆଇଛୁ। ଆଉ ସବୁ ଭାଇ ବହେନ ମାନେ ଆମର ଯେନ୍ ପଞ୍ଚଶିରା ସେନାର ଯେନ୍ ଗତିବିଧି ଚାଲିଅଛି, ମାନେ ଆମର ସମସ୍ତଙ୍କର ପାଖକେ ନେଇ ଯିବାର, ନେଇ ପହଞ୍ଚି ପାରବାର, ସେ ସମସ୍ତେ ଆମେ ଆଣିକି ଆସିଛୁ। ଆଉ କେନ୍ତା ସମସ୍ତଙ୍କୁ ଜଣେଇ ପାରମା ଆମର ଗତିବିଧି କାଣା, ମାନେ କେନ୍ ହିସାବରେ ଆମେ ଚାଲିଛୁଁ। ସାପ୍ତାହିକ ବୈଠକ ଆମର ନିଜର ମାନେ ପଡ଼ାରେ କରୁଛୁଁ 7 ଦିନେ ଥରେ। ଆଉ ସେଟା ସବୁ ମା ବହେନ ମାନେ, ଭାଇ ଦାଦା ମାନେ ଜାନି ନି ପାରବା, ସେ କେନ୍ତା କଲେ ଆମେ ସବୁ ଜାନି ପାରମା, ସେ ବିଷୟବସ୍ତୁକେ ନେଇକରି ଆମେ ଆମର ସେ ଟାଙ୍ଗରଡିହି ମଣ୍ଡପ ଠାନ୍‌କେ ଆମେ ଆଣିକରି ଆସିଛୁଁ। ଏନୁ ସମସ୍ତଙ୍କର ଅସୁବିଧା ଗୁଡ଼ାକ ଜଣାମା ଏବଂ ତାର ସୁବିଧା କେନ୍ତା କରାଯିବା, ଆମର ଏଇ ପଞ୍ଚାୟତ ରାଜ ଜନଜାଗରଣ ସେନା ମଞ୍ଚ ମାଧ୍ୟମରେ ଆମେ ସେଟା ଉପସ୍ଥାପନ କରିକରି ତାର ମାନେ ଗତିବିଧି କାଣା, ଆମର ସେନାର ସେନାପତି ଆଜ୍ଞା ଅଛନ୍, ସେ ଗୋଟେ ଅସୁବିଧାର ମାନେ ସମାଧାନ ଆଗକେ ଗତିବିଧି ବଢ଼ାବାର୍‌କେ ଯିବେ। ଆଉ ମୋର୍ ମାନେ ଏଇଠି ମୋର୍ ବକ୍ତବ୍ୟ ମୁଇଁ ବନ୍ଦ କରିକରି ଆମର୍ ସେନାପତି ଆଜ୍ଞାକେ ମୁଇଁ ଆମନ୍ତ୍ରିତ କରୁଛେଁ ଯେ ଆଗର ଗତିବିଧିକେ ନିଜେ ବଢ଼େଇକି ରଖିବେ। ମୁଇଁ ଏଠି ମୋର୍ ବନ୍ଦ କରୁଅଛି। ଧନ୍ୟବାଦ ଦୁଲାମଣି ଆଜ୍ଞା। ଆଉ ଆଜି ଆମର ଟାଙ୍ଗରଡିହି ଗାଁର ମିଳିତ ସଭାରେ ଉପସ୍ଥିତ ସମସ୍ତ ଭଦ୍ର ବ୍ୟକ୍ତି, ଭଦ୍ର ମହିଳା ଆଉ ଅନ୍ୟ ଗାଁରୁ ଆସୁଥିବା ଆମର ସୈନିକ ବୃନ୍ଦ, ସମସ୍ତଙ୍କୁ ନମସ୍କାର। ଆଉ ଆମେ ଆଜି ଏତେ ଇତିପୂର୍ବେ ଆପଣମାନେ ହାତୁନି ଆସିଥିଲେ ବେଲୁ ଆମରି ଅଭିଯାନ ଉପରେ କା ଟିକେ ଆମେ ଇଠାନେ ଆଲୋଚନା କରୁଥିଲୁ, ତାକେ ପଢ଼ଲୁ। ଅବଶ୍ୟ ଆପଣମାନଙ୍କର ଭିତରୁ ବଡ଼ ଭାଗ ଇଟାକେ ଆଗରୁ ଜାନିଛନ୍, ଭଲ୍ କରି ସମଝିଛନ୍। ତ ଏଖନୁ ଧରିକିରା ସେନାର ମୁଖ୍ୟ ଗତିବିଧି ହିସାବରେ ଆମର୍ ଇ ଗତିବିଧିଟା ହିଁ ରହେବା ଏଖେନ୍ ଆଗାମୀ 6 ମାସ। ଜବ୍ ତକ୍ ଆମେ ନିଜର୍ ଦ୍ୱାରା, ସମସ୍ତଙ୍କର ମତର ଆଧାର ଦ୍ୱାରା, ବହୁମତ ଲୋକଙ୍କର ମତର ଆଧାର ଦ୍ୱାରା ଆମେ ନିଜର ୱାର୍ଡ ମେମ୍ବର, ସରପଞ୍ଚ, ସମିତି ମେମ୍ବର, ଜିଲ୍ଲା ପରିଷଦ ଚେୟାରମ୍ୟାନ, ଇ ଯାହା ଯାହା ଯାକ ଅଛେ, ସବୁ ଯାକ ନିଶ୍ଚିତ କରିକିରା ଆଉ ତାର ତାଲିକା କଲେକ୍ଟର ମହାଶୟଙ୍କ ହାତରେ ଦେବାର ଦିନ ତକ୍ ସେନାର ମୁଖ୍ୟ ଗତିବିଧି କେବଲ ଗୁଟେ ଠାନେ ହିଁ କେନ୍ଦ୍ରିତ ରହେବା, ଆଉ ସେଟା ହଉଛେ ଗଣତନ୍ତ୍ର ବଞ୍ଚାଅ ଅଭିଯାନ। କାଏଁଯେ ଗଣତନ୍ତ୍ର ବଞ୍ଚାଅ ଅଭିଯାନ ଏଥିଲାଗି ଗଣତନ୍ତ୍ର ବଞ୍ଚାଅ ବୋଲି କୁହାଯାଉଛେ ଯେ ଗଣତନ୍ତ୍ର ତ ଅଛେ କାନୁନ ଥି, ଲେକିନ୍ ହମର ବ୍ୟବହାରିକ ଥି ଆମକୁ ସେଟାକେ ଆନି କାଜେ ନି ଦେବାର୍। କିଛି ଲୋକ ଏନ୍ତା ଉପାୟ ଲଗେଇ ଦଉଛନ୍ ଯେ ସେଟାକେ ଚାହିଁକରା ବି ହମର ପବ୍ଲିକ ସେଥିରେ କିଛି କରବାର୍ ଲାଗି ସକ୍ଷମ ହେଇ ନି ପାରବାର୍। ସେ ଜିନିଷଟାକେ ବହୁତ ଲମ୍ବା ସମୟରୁ ଯେନ୍ ପରମ୍ପରାଟା ଚଲି ଆସିଛେ, ସେଟାକେ ଆଗାମୀ ନିର୍ବାଚନର ସମୟରେ ନିଶ୍ଚିତ ରୂପେ ଆମେ ପରିବର୍ତ୍ତନ କରିକରା ହମର ପବ୍ଲିକର ବିଚାରର ସୋଚର ଆଧାର ଥି ହମର ସରକାର ଗୁଟେ ବନାବାର ମହାତ୍ମାକାଂକ୍ଷୀ ଅଭିଯାନ ଏ। ଆଉର୍ ଆପଣ କହୁନ୍ କାଁ କାଣା ସମସ୍ୟା ଅଛି, କହୁନ୍ ତ ଆପଣ। ଆଜ୍ଞା, ଆପଣ କହ ତ, କାଁ କାଣା ସମସ୍ୟା ଦିଖୁଛେ ଆପଣଙ୍କୁ ଗାଁରେ, କହୁନ୍। ଆପଣଟା ପହେଲା ଶୁନମା। କାଁ କାଣା ସମସ୍ୟା ଦିଖୁଛେ ଆପଣଙ୍କୁ ଗାଁରେ? ପାସବୁକ୍ ଗୁଟେ ଖୁଲିଦେଲ କେନ୍ କାନେ ଯେ ପଇସା ନି ମିଲଲା କି? ଭରିଛ? ହଁ। ବେଲେ? ନା, ଠିକ୍ ଅଛେ। ଶୁଣୁନ୍ ତ, ସେଟା ହେଲା ଆଜ୍ଞା ବ୍ୟକ୍ତିଗତ କଥା। ଆପଣ ପାସବୁକ୍ ଟେ ଖୁଲାଲେ ଆପଣଙ୍କର କଥା, ଏଟା ଗାଁର କଥା ତ ନୁହେଁ। ଲେକିନ୍ ମିଟିଂଟା ହଉଛେ ଗାଁର। ତ ତ ଆମେ ଇଠାନେ କାଣା କର୍ମା, ଗାଁର କଥା ଲାଗ୍ମା। ଆମର୍ ଅପନେ କଥା ଲାଗ୍ମା ବେଲେ କେନ୍ତା ବନବା ସେନେ? ଗାଁର ମିଟିଂ ବେଲେ ଆମେ ସେଠି ଗାଁର କଥା ହିଁ ଲାଗ୍ମା। ମୁଇଁ ଆପଣ ପାଖେ ଥିଲେ ଠିକ୍ ହେବା। ମାନେ ଜାଗା ଜାଗା ଥି ଆପଣ ପଚରୁଥିବେ, ମୁଇଁ କହୁଥିବି। ଆଏ କି ନି? ତ ଏତାର ଉପରେ କା ପଠନ ତ ହେଇଗଲା। ଟିକେ ବାଗିର୍ ଆମେ ଆପସ୍ ଥି ଟିକେ ଏତାକେ, ଆଜ୍ଞା, ଟିକେ ବାଗିର୍ କ୍ଷମା କରବେ ଆଜ୍ଞା, ଟିକେ ଆଜ୍ଞା ହୋ, କ୍ଷମା କରବେ ଆଜ୍ଞା, ମିଟିଂଟେ ଚାଲୁଛେ, ଆଉ ସେଥି ମଝାଥି ଆପଣ କଥା ଲାଗବେ ବେଲେ କେନ୍ତା ବନବା? ହେଥିଲାଗି ମୁଇଁ ଅଟକେଇ ଦେଇଥିଲି ପରେ, ଆପଣ କାଁ କାଣା କହେବ କହି ପକ କହେଲି, ଯେନ୍ଟା କହେବାର ଅଛେ। ଆଉ ମଝାଥି ଆପଣ କହେବ ବେଲେ ସବକରି ଧ୍ୟାନଟା ଆପଣଙ୍କର ଦି ରହେବା। ନମସ୍କାର ଆଜ୍ଞା, ବସୁନ୍। ତ ଇତାର ଉପରେ ଟିକେ ବାଗିର୍ ଆମେ ଆଲୋଚନା କର୍ମା ଆଜ୍ଞା। କେନ୍ ବିଷୟ ଉପରେ? ଯେନ୍ଟା କି ପଢ଼ା ଗଲା, ସେ ଉପରେ କା, ଆମର ଆଜ୍ଞା ମାନଙ୍କରନୁ କିଛିଟା ମତାମତ ଆଜ୍ଞା, ଯେନ୍ ଆମେ ପଢ଼ଲା ଇମୁଡ଼ୁ ସେମୁଡ଼ୁକା, ଆଉ ସେତାର ଦ୍ୱାରା ଯେନ୍ ଚିନ୍ତନଟା ଆମେ କରୁଛୁଁ, କାଣା ଚିନ୍ତନ କରୁଛୁଁ, ସେଥିର ଦ୍ୱାରା ବିଶେଷ କରି ଯେ ଆମେ ସମସ୍ତ ପବ୍ଲିକକେ ଇଟା ଜଣାଉଛୁଁ ଯେ କେନ୍ତା ପରିସ୍ଥିତିରେ ଆମେ ଚଲିକରି ଆସୁଛୁଁ, ଆଉର୍ ଆଗାମୀ ସମୟରେ ଭୋଟ ଆସୁଛେ, ଭୋଟ ଦେଲା ପରେ ଆମେ ଆଏଜ୍ ତକ୍ ଯେତ୍କି ବି ଦେଲା, ତାହାର ଦ୍ୱାରା ଆମକୁ କିଛି ସୁଫଳ ମିଲଲା କି? ଆମେ ଯେନ୍ମାନକୁ ଭୋଟ ଦେଲା, ସେମାନେ କେବେ ଆମର୍ କଥା ଶୁନଲେ କି? ଇ ସବୁକେ ଚର୍ଚ୍ଚା ଥି ଅନାଯାଇଛେ। ତାର୍ ବାଦ୍ ସେଠାନେ କାଣା କୁହାଯାଉଛେ ଯେ ଯେନ୍ମାନକୁ ୱାର୍ଡ ମେମ୍ବର, ସରପଞ୍ଚ, ସମିତି, ଜିଲ୍ଲା ପରିଷଦ ଯେନ୍ଟା ବି ବନ୍ନା ଅଛେ, ସେମାନେ ସମସ୍ତଙ୍କୁ ଏଥି ସ୍ୱାଗତ କରାଯାଇଛେ। କେନ୍ସି ବି ନାଗରିକ କେନ୍ସି ପଦର୍ ଲାଗିର୍ ଭି ଆସିପାରୁଛେ, ଯେନ୍ଟା ସେଟା ବନାସନ୍ କହ ତ, କେନେ ଆଦିବାସୀ ସିଟ୍, କେନେ ହରିଜନ ସିଟ୍, କେନେ କାଁ କାଁ ସିଟ୍ ହେସି, ସେ ଅନୁସାରେ, ସେ କାନୁନ ଅନୁସାରେ ଯେନ୍ଟା ହଉଛେ, ସମସ୍ତଙ୍କୁ ସେଠି ଆହ୍ୱାନ କରାଯାଉଛେ। ଆର୍ ସେମାନେ ପହେଲା 6 ମାସ ବୁତା କରୁନ୍ କୁହାଯାଉଛେ। ଏଥି ବିଶେଷ ବାତ ଖାଲି ଏତ୍କି ଏ ଯେ ପିଛଲା ସମୟରେ ଆମେ ଯେବେ ଭୋଟ ଦଉଥିଲା ବେଲେ, ଭୋଟ ଦେବାର ବେଲେ ଯେନ୍ ମାନେ ଖାଡ଼ା ହଉଥିଲେ, ସେ ଭିତରୁ ଗୁଟେକେ ଦଉଥିଲା। କିନ୍ତୁ ଇଠାନେ କାଣା ହଉଛେ ଯେ ସବକୁ କୁହାଯାଉଛେ, ଯେନ୍ ମାନେ 6 ମାସ ଯଦି ସରପଞ୍ଚ ଏ, ସମିତି ଏ, ତ ତାର୍ ପଞ୍ଚାୟତର ଯେତ୍କିଟା ଗାଁ ଅଛେ, ଯେତ୍କିଟା ବସ୍ତି ଅଛେ, ସେ ସବୁ ଜାଗାକେ ଯାଇକିରା ଲୋକଙ୍କର ସଙ୍ଗେ ମିଶିକିରା, ତାଙ୍କର ସଙ୍ଗେ ମିଟିଂ କରିକିରା, ତାଙ୍କର ସମସ୍ୟା କାଣା ଅଛେ ତାର୍ ଚିହ୍ନଟ କରିକିନା, ସେ ସବୁର ସମାଧାନ କାଣା ହେଇପାରେ, କାଣା କାଗଜ ପତର କରାଯାଇପାରେ, କାଗଜ ପତର କେନେ ଦିଆଯିବା, ସେ ସବୁ ଯେନ୍ ଉପାୟ ସେମାନେ 6 ମାସ ପହେଲା କରୁନ୍। କି ସେ ଯେନ୍ ମାନେ ଚାହୁଁଛନ୍ ୱାର୍ଡ ମେମ୍ବର ହେତି, ଯେ ଚାହୁଁଛେ ସରପଞ୍ଚ ହେତି, ଯେ ଚାହୁଁଛେ ଚେୟାରମ୍ୟାନ ଘାଏ ମୁଇଁ ବନତି। ଉପେନ୍ଦ୍ର ଭୋଇ ସବୁଥର ଚେୟାରମ୍ୟାନ ବନି ଯାଉଛେ, ଆଏ ନି? ମୁଇଁ ଘାଏ ଚେୟାରମ୍ୟାନ ବନତି, ଯାହାକେ ସବୁ କିଛି ସ୍ୱାଗତ ହେ, ସେ ବନି ପାରୁଛେ। ଲେକିନ ତାକେ ପୁରା ହେମଗିର ବ୍ଲକର 19ଟା ପଞ୍ଚାୟତକେ କିନ୍ଦ୍ରି ଲାଗବା, ଆଉର୍ 19ଟା ପଞ୍ଚାୟତର ହାଲଚାଲକେ ବୁଝିକରା ଆର୍ ସମସ୍ତଙ୍କର ମାନ୍ୟଯୁକ୍ତ ସମାଧାନ କରି ଲାଗବା। ସେ ଭିତରୁ ଯେନ୍ ମାନେ ଉତ୍ତମ କାର୍ଯ୍ୟ କରିଥିବେ, ସେ ଉତ୍ତମ କାର୍ଯ୍ୟ କରୁଥିବାର ବ୍ୟକ୍ତିକେ ସେଠାନେକା ସିଟ୍ରେ ବସା ଯିବା, 6 ମାସ ବ୍ୟବହାର କରଲା ପରେ। କାଁଜେ ଆମେ ବନେଇ ଦେଲା ପରେ ତ କିଏ ନି ଆସୁନ ନା ତ। ସଭେ କହେସନ୍ ଯେ ମତେ ଭୋଟ ଦିଅ, ମତେ ଭୋଟ ଦେଲେ ମୁଇଁ ତୁମର ସେବା କରବି। ଲେକିନ ଆଏଜ୍ ତକ୍ କିଏ ନିହା କରନ୍, ତ ଆଗେ କିଏ କେନ୍ତା କରବା? ତ ସେ ଦୃଷ୍ଟିରୁ ଆମେ ଚାହୁଁ ଯେ ପହେଲା ତୁଇ ସେବା କର, ସେ ତୋର ସେବାକେ ଦେଖିକିରା ଆମେ ତୋତେ ବାଛମୁ ଯେ କାହାକେ ଆମେ ବସାନା ଚାହି। ଇଟା କେନ୍ତା ଉଚିତ ହେବା ଆଜ୍ଞା ମାନେ? ଆଜ୍ଞା, କିଏ ତାର ଉପରେ ଦ୍ୱିମତ କଥା ମତ ଦେଇ ପାରବେ ଆଜ୍ଞା? କାଁଜେ ଇଟା ଇମ୍ପୋର୍ଟାଣ୍ଟ ଆମର ଲାଗି ଜାନନା ଯେ ଯେନ୍ ବିଷୟଟା ଆମେ ପବ୍ଲିକ ନିକେ ବାଣ୍ଟବାର୍ ଲାଗି ଯାଉଛୁଁ, ସେ ବିଷୟ ପ୍ରତି ପବ୍ଲିକ କାଣା ସୋଚୁଛେ, ଆମକୁ ଟିକେ ଜାନନା ଚାହି। ଆର୍ ସେ କ୍ରମରେ କିଛି ଅନୁଭବୀ ଲୋକ ମତେ ଦିଖୁଛନ୍ ଇଠାନେ, ତ ସେ ଦୃଷ୍ଟିରୁ ମୁଇଁ ସେମାନଙ୍କରନୁ, ମୁଇଁ ନାମ କାଇଁ ଧରବି ଆଜ୍ଞା, ଆପଣମାନେ ଜାନୁଛନ୍, ଟିକେ ବାଗିର୍ ମତ ଦଉନ୍ ଯେ ଆପଣଙ୍କୁ କେନ୍ତା ଲାଗଲା ବିଷୟବସ୍ତୁଟା। ଆଉ ଇ ବିଷୟବସ୍ତୁଟା ଯଦି ଆମେ ଘରେ ଘରେ ଯଦି ପହଞ୍ଚଉଁ ବେଲେ କାଣା ଆମେ ଜନମତ ତିଆର କରି ପାରମା କି? ଇଟା ଆପଣଙ୍କର ଦୃଷ୍ଟିରେ କାଣା ଦିଖୁଛେ? ଆଜ୍ଞା। ଯାହା ଯଦି ଆଲୋଚନା କରୁଛନ୍ ଆଜ୍ଞା, ଆଜ୍ଞା। ଇ ହିସାବରେ ଯଦି ଆମେ ଚଲି ପାରଲେ, ଭବିଷ୍ୟତ ଆମର ଅଛି। ଆଉ ଯଦି ଇ ହିସାବରେ ନି ଚଲମା, ଏନ୍ତେ କେନ୍ତେ ରହିଯିମା ସବୁ। ଏନ୍ତେ ରହିଯିମା ସବୁ। ରାଇଟ୍। ଆଉ ଆଜ୍ଞା, ଆପଣଙ୍କର କାଁ କହନା? କିଛି ଯଦି ଯୋଗନୀ ଦେଇକରି ଯଦି ଏ ଲୋକକୁ ଯଦି ପରିବର୍ତ୍ତନ କରି ବୁଝେଇକରି ନି କରିପାରମା, ତ ଆମେ ଆଉ କାଣା ସେଇ ନା, ଇ ଚିଠିକେ ଯଦି ଘରେ ଘରେ ନେଇକରି ଯଦି ବୁଝାଉଁ ବେଲେ ଲୋକ ବୁଝବେ। ବିପଦ ଆଜ୍ଞା? ବିପଦ କହେବା କି ବି ଲାଭ? ହଁ, କହେମା ବି, ତାକେ ଚିଠିଟେ ବି ଦେମା, ତାର୍ ସାଙ୍ଗେ କଥାବାର୍ତ୍ତା ବି ଲାଗମା। ତୁଇ ତାକେ ବସିକରା ଦୁଇ ପଦ ବୁଝେଇକରା ଯଦି ତାକେ ଚିଠି ଦିଆଯାଏ, ଆର୍ ତାକେ ଆମର୍ ସଭାକେ ଡାକିକରା ଧୀରେ ଧୀରେ ଆନିକରା ଯଦି ସମସ୍ତଙ୍କୁ ଯଦି ଚେଷ୍ଟା କରାଯାଏ 6 ମାସର, ତ କାଣା ଆମେ ଇଟା ବନେଇ ପାରମା ବୋଲି ଲାଗୁଛେ? ଆଶା ଅଛି। ବହୁତ ଧନ୍ୟବାଦ ଯେ ଆପଣ ଆଶା ଅଛି ବ୍ୟକ୍ତ କଲେ। ଆଉ ସେଥିରେ ନିଶ୍ଚିତ ରୂପେ ଆପଣ ରହୁନ୍ ଆଜ୍ଞା, ଯେ 6 ମାସ ସମୟରେ ଆମେ ନିଶ୍ଚିତ ରୂପେ ସେଟା ସଫଳତା କରିପାରମା। କାଏଁଯେ ବହୁତ ଲମ୍ବା ସମୟରୁ ଆମର୍ ନାଗରିକ ଯେନ୍ ଅଛନ୍, ଇ ଭୋଟ ଦେଇ ଦେଇ ଥକଲେନ, ଆଉ ସେ ଭୋଟ ଦେଲା ବାଲେ କିହେ ନି ପଲଟନ୍ଟା, ସେଟା ଦେଖି ଦେଖିକରା ସଭେ ଭିତରେ ଭିତରେ କୁହୁଲୁଛନ୍। କିନି କୁହୁଲବା? ସଭେ କୁହୁଲୁଛନ୍। କହୁନ୍। ବୁଢ଼ା ହେଇଗଲୁନ, ଭୋଟ ଦେଇ ଦେଇ କରି କହ। ଆମର୍ ଓଡ଼ିଶାଟା ଗୁଟେ ରାଜ୍ୟ ନି ଥାଇ। ଅଧା ପଶ୍ଚିମବଙ୍ଗରେ ଥିଲା, ଅଧା ବିହାରରେ ଥିଲା, ଅଧା ମଧ୍ୟପ୍ରଦେଶ ଥିଲା, ଅଧା ଆନ୍ଧ୍ରପ୍ରଦେଶରେ ଥିଲା। ତ ସେତିକି ମଧୁବାବୁ ଗୁଟେ ଡାକରା ଦେଇଥିଲେ। ଗୁଟେ ଡାକରା ଦେଇଥିଲେ, ସେ ଗୁଟେ ଓଡ଼ିଆ ଶ୍ରମିକମାନଙ୍କର ମାନେ ସ୍ୱାଭିମାନ ନିନ ଯେ ଆମେ ମାନେ ଏଇ ନାଇଁ ପାରବା, ଆମର ଇଜ୍ଜତର କଥା କହିକରି ସେ ଗୁଟେ ଡାକରା ଦେଇଥିଲେ। ଆଉ ସେ ଡାକରାରେ ସମସ୍ତେ ଆସିଥିଲେ, ଉତ୍କଳ ସମ୍ମିଳନୀ ହେଇଥିଲା। ତାପରେ ଯାଇକରି ଆମର ଓଡ଼ିଶା ପ୍ରଦେଶ ଗଠନ ହେଇପାରିଥିଲା। ତ ସେ କାଣା ଡାକିଥିଲେ ନା, ଏହି ପ୍ରାଣ ସିନ୍ଧୁ ଜାତି ପ୍ରାଣ ବିନ୍ଦୁ, କୋଟି ପ୍ରାଣ ବିନ୍ଦୁ ଧରେ ତୋର ପ୍ରାଣ ବିନ୍ଦୁ ମିଶାଇ ଦେ ଭାଇ, ଡେଇଁ ପଡ଼ି ସିନ୍ଧୁ ନୀରେ। ଏଟା ଗୋଟେ ଏସନ୍ ପଞ୍ଚାୟତ ରାଜର ଡାକରା ଆସିଛେ, ସେନା ଡାକରା ଆସିଛେ। ଆମେ ଯଦି ଏକ ହେଇ ନାଇଁ ପାରମା, ଆଉ ସମୟ ନାଇଁ ଆସେ। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ, ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନଂ ଅଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାମ୍। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଭଗବାନ ଶ୍ରୀକୃଷ୍ଣ ଏଇଟା କହିଯାଇଛନ୍। ଆଉ ଏଇଟା ବର୍ତ୍ତମାନ ଏ ଭଗବାନ ଶ୍ରୀକୃଷ୍ଣଙ୍କର ଅବତାର ନେଇକରି ଆମର ସେନା ବାହାରିଛେ। ଆଉ ସେନା ମାଧ୍ୟମରେ ଆମେ ସମସ୍ତେ, ସେନା ବେଲେ କେହି ଜଣେ ନୁହେଁ, ବ୍ୟକ୍ତି ବିଶେଷ ନୁହେଁ, ଏଇଟା ଆପଣମାନେ ସମସ୍ତେ, ଆମେ ସମସ୍ତେ ଯଦି ଏକ ହେଇଯିମା, ଆଉ ଧର୍ମକେ ସ୍ଥାପନା କରିପାରମା, ଅନ୍ୟାୟ ଅତ୍ୟାଚାର ମାନେ ଦୁର୍ଗତି ଦେଇପାରମା, ଦୂରେଇ ପାରମା, ତ ସମସ୍ତେ ଆମେ ସମସ୍ତେ ଯଦି ଶପଥ ନେମା, ଆଉ ଯେ ଏଇ ମୋର କର୍ତ୍ତବ୍ୟ ହେ, ଗୋଟେ ଭାରତୀୟର କର୍ତ୍ତବ୍ୟ ହେ, ଏ ଗାଁର ଗୋଟେ ନାଗରିକର ମୋର କର୍ତ୍ତବ୍ୟ ଭାବମା, ନିଶ୍ଚୟ ଆମେ କରିପାରମା। କିଛି ବଡ଼ କଥା ନୁହେଁ। ଆମର ଗାଁକେ ଆମେ ସୁଧରାମା, ଏତ୍କି ତ ମେନ୍ କଥା ହଉଛି। ତାପରେ ଅନ୍ୟ ଗାଁଟା ଅନ୍ୟ ସମସ୍ତେ ଅଛନ୍। ଆମେ ସମସ୍ତେ ଏକ ହେଇଗଲେ, ପଞ୍ଚାୟତ ହେଲେ, ବ୍ଲକ ହେଲେ, ଆମର ଦୁଇଟା ବ୍ଲକର ଦାୟିତ୍ୱ ପହେଲା ଆମେ ନିର୍ବାହ କର୍ମା, ତାପରେ ଅନ୍ୟ ଆମେ ଅନ୍ୟ ଚିନ୍ତା କର୍ମା। ରାଇଟ୍, ବହୁତ ବହୁତ ଧନ୍ୟବାଦ ରାଜେନ୍ଦ୍ର ଭାଇ। ଆଉ ବହୁତ ସୁନ୍ଦର ଦେଖ କହେଲେ କଥାଟାକେ। ଆଉ ସେ ଯେନ୍ କହେଲେ ଯେନ୍ କବିତାଟା, କାଣା ତାର୍ ନାଁ କହେଲ ହୋ? କାଏଁ ବିନ୍ଦୁ? ମଧୁବାବୁ ଏଇଟା ହଁ ଯେ, କାଣା ସେ ଗୀତଟା? ଏହି ପ୍ରାଣ ସିନ୍ଧୁ ଜାତି ପ୍ରାଣ ବିନ୍ଦୁ, କୋଟି ପ୍ରାଣ ବିନ୍ଦୁ ଧରେ। ଏହି ପ୍ରାଣ ସିନ୍ଧୁ। ଏହି ପ୍ରାଣ ସିନ୍ଧୁ କୋଟି ପ୍ରାଣ ବିନ୍ଦୁ। ପ୍ରାଣ ବିନ୍ଦୁ। ଜାତି ପ୍ରାଣ ସିନ୍ଧୁ ଧରେ। ଜାତି ପ୍ରାଣ ସିନ୍ଧୁ ଧରେ। ଧରେ। ତୋର ପ୍ରାଣ ବିନ୍ଦୁ ମିଶାଇ ଦେ। ଦେ ରେ। ଡେଇଁ ପଡ଼ି ସିନ୍ଧୁ ନୀରେ। ରାଇଟ୍? ଇ ସାରା ଭାରତରେ କେତେ ଲୋକ ଅଛୁଁ? 125 କରୋଡ଼, ହେ ନି? ସେ 125 କରୋଡ଼ ଭିତରେ ଆମେ ବି ଗୁଟେ ଆଉଁ, ଆମର ବି ଗିନତିଟେ ଅଛେ କି ନି ନ? ତ ସେ କହୁଛେ ସମୁଦ୍ରରେ ତୁଇ ବି ତ ଆପଣାକେ ମିଶେଇ ଦେ। ସେଇ ପ୍ରକାର କହବାର ଅର୍ଥ ଇଟା ହଉଛେ ଯେ ଯେନ୍ ଆମେ ଏଖନକା ଯେନ୍ ଅଭିଯାନଟେ ଚଲା ଯାଇଛେ, ଆର୍ ଆମେ ସମସ୍ତେ ଗଣତନ୍ତ୍ରକେ ସ୍ଥାପିତ କରବାର୍ ଲାଗି ଆଉ ନାଗରିକ ସ୍ୱାଧୀନତାକେ ପ୍ରମାଣିତ କରବାର୍ ଲାଗି, ଆମର୍ ଗରିବ ଦୁଃଖୀର କଲ୍ୟାଣ ଲାଗି, ଆମର୍ ଗାଁ ଗ୍ରାମାଞ୍ଚଳର ବିକାଶ ଲାଗି, ଆମର୍ ଦରିଦ୍ରତା ଦୂରୀକରଣ ଲାଗି, ଆଉ ସତ୍ୟ ଧର୍ମ ନ୍ୟାୟର ସ୍ଥାପନା ଲାଗି ଆଜ୍ ଆମେ ସମସ୍ତେ ଏକାକାର ହେମା, ତେଭେ ଯାଇକିରା ସେ ଭୂତ ଯେନ୍ ଧରିଛେ ଏଖେନ୍ ତକ୍ ଲମ୍ବା ସମୟରୁ, କାଏଁଯେ ଏନ୍ତା ଭୂତ ଧରିଛେ ଦେଖ ଯେ କେଡ଼େ କେଡ଼େ ଗୁନିଆ ଆଇଲେ ପାନି ଫାଟି ଗଲେ। ଗୁନିଆ ପେ ଗୁନିଆ ବଦଲି ହଉଛେ, ବଡ଼େ ବଡ଼େ ଛାଟି ଛାଟି ଗୁନିଆ ଅନା ଯାଉଛେ। ନି ଅନାବା? ବାଜପେୟୀ, ହେ ନି? ଛାଟା ହୁଆ ଗୁଟେ ଗୁନିଆ। ଏଖେନ୍ ଗୁଟେ ଦେଖ ଆସିଛେ ନରେନ୍ଦ୍ର ମୋଦି, ସେ ବି ଗୁଟେ ଛାଟା ହୁଆ ଗୁନିଆ। ଲାଗି ଦେଖୁଛନ୍, ନରସିଂହା ରାଓ ଆଇଲେ, କାଁ କହେସନ୍ ଯେ ଭିପି ସିଂ ଆଇଲେ, ବଡ଼େ ବଡ଼େ ରଥୀ ମହାରଥୀ ଆଇଲେ। ଲେକିନ୍ ଆଜ୍ଞା ସେ ଫଲସା ତିନ୍ ଠେଁ ଟିକେ, ତିନ୍ ଠେଁ ଟିକେ। ସେ ସବୁ ଠିକ୍ ଉନ୍ନତି ହଉଛେ, ବିକାଶ ହଉଛେ, ନି ହେବାର୍ ବୋଲି କଥା ନୁହେଁ। ଲେକିନ୍ କେନ୍ତା ପ୍ରକାର ହଉଛେ? ଯଦି 100 କିଲୋମିଟର ରଫ୍ତାରେ ଯଦି ଜାନା ଚାହି ସେ ଗାଡ଼ି, ତ 5 କିଲୋ ରଫ୍ତାର ଥି, 5 କିଲୋମିଟର ଥି ଚଲୁଛେ। ଦେଶ ଯେତ୍କି ଆଟେ ଉନ୍ନତି କରୁଛେ, ଦେଶର ଗରିବ ସେ ପ୍ରକାର ଉନ୍ନତି କରି ନି ପାରବାର୍। କାଁଜେ ଗରିବ ନିକେ ଯେନ୍ ସହଯୋଗ, ଯେନ୍ ସହାୟତା, ଯେନ୍ ସାହାଯ୍ୟ ପଠା ଯାଉଛେ, ସେଟାକେ ପଏସା ବାଲେ ପଏସା ଦେଇକରା ଧନୀ ମାନେ ଝପଟି କରା ନେଇ ଯାଉଛନ୍। ଆମେ ଧନୀ ବୋଲୁଛୁ, ସେ ଗରିବ। ସତ୍ କି ମିଛା ଏଇଟା ଆଜ୍ଞା? ଆଏ ତ, ଯଦି ଗରିବକେ ଗରିବୀ ନୁ ଉଠାବାର୍ ଲାଗି ଯଦି ପଏସା ପଠା ଯାଇଥିଲା, ଆଉ ସେ ପଏସା ଯଦି ଗରିବ ତକ୍ ନି ପହଞ୍ଚଲା, ତ ଗରିବର ଉନ୍ନତି ହେବା କି? ତ ଇ ଜିନିଷଟାକେ ଆମେ କେଭେ କେହି ନି ସୋଚଲା ଯେ ହମର୍ ଦେଶର ଉନ୍ନତିର ଲାଭଟା ପଞ୍ଚାୟତ ମାଧ୍ୟମରେ ପବ୍ଲିକକେ ପହଞ୍ଚା ଯିସି, ହେ ନି? ଆଉ ପଞ୍ଚାୟତ ନୁ ଗୁଟେ ନଲା ବାହାରୁଛେ ଗାଁକେ ଆଉ ପ୍ରତ୍ୟେକ ଘରକେ, ରାଇଟ୍? ତ ମଞ୍ଜୁ ସମାଟ ଘରକେ ଯଦି ଟିନେ ପାନି ପଠାମି ଯଦି କହୁଛେ ପଞ୍ଚାୟତ, ତ ମଞ୍ଜୁ ସମାଟ ସେ ନଲାଥି ଢାଲି ଦଉଛେ ଟିନେ ପାନି, ହେଲେ ଟିନେ ପାନି ଯାଇକରା ପହଞ୍ଚି ଯାଉଛେ ମଞ୍ଜୁ ସମାଟ ଘରେ, ହେ ନି? ପହଞ୍ଚି କି ନି? କିନ୍ତୁ ଯଦି ସେ ନଲା ଯଦି ଭଙ୍ଗା ହେ, ସେଥି ଯଦି ଭୁଲ ହେଇଯାଇଛେ ବା କେହି ଯଦି ସେଟାକେ କାଟିକରା ଆପନା ଖେତେ ଲଗେଇ ଦେଇଛେ, ବେଲେ ମଞ୍ଜୁ ସମାଟ ଘରକେ ପାନି ପହଞ୍ଚବା କି? ଠିକ୍ ସେଇ ପ୍ରକାର ସେ ସବୁ ନଲା ଯେନ୍ଟା ହମର୍ ଗରିବ ତକ୍କେ ପହଞ୍ଚସି, ସେ ନଲା ସବୁକେ ରଫା ଧରିକରା ଯେନ୍ ମାନେ ସ୍ୱାର୍ଥବାଦୀ ଲୋକାନ୍, ପଏସାବାଲା ଲୋକାନ୍, ସେମାନେ କାଟି କାଟି ଅପନା ଅପନା ଖେତ୍କେ ଧରେଇ ନେଇ ଯାଉଛନ୍। ରାଇଟ୍? ତ ଇ ଅଭିଯାନରେ ମୋର୍ ନିବେଦନ ହେ ଆପଣ ସମସ୍ତଙ୍କେ, ଆଜ୍ଞା, କେତେଟା ଲେଖା ବାଣ୍ଟଲେ ପର୍ଚି? ବଟା ଚାଲିଛେ। ଆପଣମାନେ ପାଇଲନ କେ କେ ପର୍ଚି? ଏ ଆମର ଚିଠା ପାଇଲନ? ରାଇଟ୍, ବଣ୍ଟା ଚାଲିଛେ। ଆଉ ସେ ଚିଠାଠି ହର୍ ଘରେ କା ଗୁଟେ ଗୁଟେ ଦିଆ ଯିବା। ଆମର ସେନା ମଞ୍ଚ କମ୍ ସେ କମ୍ 2.5 ଲାଖ ଟଙ୍କା ଖାଲି ଇଟା ଛପାବାର୍ ଥି ଖର୍ଚ୍ଚା କରୁଛେ ଆଜ୍ଞା। କେନ୍ଟା କି? ଇ କାଗଜ ଛପାବାର୍ ଥି। କାଁଜେ 2-2.5 ଲାଖ ତ ପରିବାର ଅଛୁଁ ଦୁହି ବ୍ଲକ ଥି। ଆର୍ ହର୍ ପରିବାରକେ ଗୁଟେ ପହୁଞ୍ଚାନା ଅଛେ। ଦେମୁ ଯେ, ତୁମକେ ବି ଦେବାର୍ ଲାଗି ଯିବେ। ଛୁପିକରା ରହିପାରିବ ନାଇଁ। ପର୍ବତ ଉପରେ କୁଆଘରା। ଆପଣ ଜାଣିଛନ୍ ତାରାଗଡ଼ କି ଜାଣିଛ ତାରାଗଡ଼? ତାରାଗଡ଼ ଆଜ୍ଞା, ତିନଟା ପର୍ବତକେ ଡେଗିକରା ତିନଟା ଘର ଅଛେ ତାରାଗଡ଼, ରାଜବାହାଲ ପଞ୍ଚାୟତରେ। ସେନିକେ ବି ଆମର ସୈନିକ ଯିସନ୍, ଆର୍ ସେଠାନେ ବି ଆମର ଚିଠି ପହଞ୍ଚସି। କହେବାର ଅର୍ଥ ହଉଛେ ଯେ କେହି ବି ବାକି ନି ରହନ୍, ସବକି ଠାନକେ ପହଞ୍ଚା ଯିବା। ଆଉ ପହଞ୍ଚେଇକରା ଆଗାମୀ 6 ମାସ ଆପଣ ସମସ୍ତଙ୍କର ଭରପୁର ସହଯୋଗ ଆଉ ସମର୍ଥନର ଆବଶ୍ୟକ ଅଛେ। ଆଉର୍ ଯଦି ସେଟା ଆମେ ସମସ୍ତେ ମିଲିକେ ଯଦି କରି ପକାମା, ତ ହୁଏତ ଆମେ ଇତିହାସକେ ବଦଲେଇକରା ଗୁଟେ ନୂଆ ଆୟାମ, ରାଜନୀତିର ଗୁଟେ ନୂଆ ଧାରା ଚଲାମା, ଯେନ୍ଠାନେ କି ନାଗରିକର କଥାକେ ଶୁନାଯିବା, ଆଉ ତାହାର କଥାର ଆଧାର ଥି ସବୁ ବ୍ୟବସ୍ଥାକେ ଚଲା ଯିବା। କାଣା ଆପଣମାନଙ୍କୁ ଭରସା ଲାଗୁଛେ ଆଜ୍ଞା, ଇଟା ହୋଇପାରେ? ଆଜ୍ଞା, ଆପଣମାନଙ୍କର ଦି ଆମର ସୈନିକ ହେଦି ଦେଖୁଛନ୍, କାଁ ନାଁ କି? ଐଲାବତୀ। ଆପଣଙ୍କର ନାଁ କାଁ ଆଜ୍ଞା? ଐଲାବତୀ ନା? ଐଲାବତୀ। କେନ୍ତା ଆଜ୍ଞା, ଲାଗୁଛେ ଭରସା? ନି ଲାଗବାର୍? ଦେଖ ତେନେ ହୁଆ। ଆର୍ ଗୁଟେ କଥା, ଲାଗୁଛେ? ଲାଗୁଛେ ପରେ। ଆର୍ ଗୁଟେ କଥା, ଇ ଗାଁର୍ ପଡ଼େ ଗୁଟେ ସମସ୍ୟାଟେ ଅଛେ, ତାର୍ ଉପରେ ଟିକେ ଦୁଇ ପଦ ଚର୍ଚ୍ଚା କରତାଁ କାଁ କହୁଛେଁ। ଆପଣମାନେ ସମସ୍ତେ ସେଟା ଟିକେ ତ, କେନ୍ତା ଡୁଲାମଣି ବାବୁ, ଆଜ୍ ହମର କେତେ ଲୋକ ଅଛନ୍ ସେଥି? ମାତ୍ର 11 ଅଛନ୍, ଦୁଇ ନିନ। ବେଲେ କେନ୍ତା ଆଜ୍ଞା, ଚର୍ଚ୍ଚା କର୍ମା ସେଥି? ଆଏଁ? ଦେଖୁନ୍ ତ, ସେଟାକେ ଏନ୍ତା ଭାବୁଛେଁ ମୁଇଁ, ଆମେ ଆପଣ ସମସ୍ତେ ଶୁନବେ, ଇଚ୍ ମଣ୍ଡପ ଆଏ, ଆଏନି? ଇଚ୍ ମଣ୍ଡପ ଆଏ, ସ୍ଥାନେ ସଭା ବସିଥିଲା, ଆଉ ସେଥିରେ ଗୁଟେ ନିଷ୍ପତ୍ତିଟେ କରାଯାଇଥିଲା। ଆଏନି ଆଜ୍ଞା? ସୁରତା ଅଛେ? ସେ କାହ୍ନୁକେ ଡକା ଯାଇଥିଲା। କାହ୍ନୁକେ ନେ ଡକା ଯାଇଥିଲା। ଇନେ କାହ୍ନୁ କହେଲା, ଗାଁ ବାଲେ ଯେନ୍ତା ଅର୍ଡର କରବ ହେନ୍ତା କରବି, କହେଲା କି ନି କହେଲା? ତ ସେଟା ଯାଇକରି ଆଗକେ ଆଉ ଗମ୍ଭୀର ହେଇଗଲା, ଆପଣମାନେ ଜାନିଛ। ସେଟା ଏଖେନ୍ ତକ୍ ସେଟା ଘାଣ୍ଟୁଛେନ, ସେ ଗାଡ଼ି ଏଖେନ୍ ତକ୍ ଘଣ୍ଟଉଛେନ, ରାଇଟ୍? ତ ସେ ଜିନିଷଟାକେ ଆଏଜ୍ ସଭାରେ ଟିକେ ଆମେ ତାକେ ଆଲୋଚନାକେ ଆନମା। ଆଉ ପହେଲା ମୁଇଁ କହେବାର୍ ଲାଗି ଚାହେଁବି, ଯେନ୍ ଆମେମାନେ ସେଥିରେ ଆରୋପିତ ହେଇକିରା ଅଛନ୍, ସେ ଯେନ୍ 11 ଜଣ ଇଠାନେ ଏକା ଅଛନ୍, ଯେନ୍ମାନେ ବି, ଆପଣ ସମସ୍ତଙ୍କର ମତ କାଣା କହୁଛେ ଯେ ଆମେ ସମସ୍ତେ ମିଶିକିରା ତାର୍ ସମାଧାନର ଦିଗ ଆମେ ଇଠାନୁ ତିଆର କରିକିରା ଆର୍ ସମାଧାନ କରି ପକାମା, ସେ ଦିଗେ ଚିନ୍ତା କରାଯିବାର ଲାଗି ଆପଣମାନେ ପ୍ରସ୍ତୁତ ଅଛନ୍ କି? ମୋର୍ କଥା ବୁଝଲେ ତ? ଯେ ଆମେ ଗାଁ ସ୍ତରରେ ସେ ବିଷୟଟାକେ ଗୁଟେ ସମାଧାନର ରାସ୍ତାକେ ଆନିକିରା ଆଉ ସେ ବିଷୟକେ ଉପରକେ ଜଣେଇକିରା ସେଟାକେ ସମାଧାନ କରବାର ଚିନ୍ତନରେ ଆମେ ସମସ୍ତେ ସହମତ କି? ଆପଣ ସେ 11 ଯଦି ସହମତି ଦେବ ହେଲେ ବାକି ମନକେ ଫେର୍ ପଚରାମା। ରାଇଟ୍? ସମସ୍ତେ ଓକେ? ତାହେଲେ ଆମେ ସେ ପ୍ରକ୍ରିୟାକେ ଆମର ସମୟ ଅନୁସାରେ ଆମେ ତାକେ ଧୀରେ ଧୀରେ କରିକିରା ତାକେ ରାସ୍ତାକେ ଆନମା। ଲେକିନ୍ ସେଥିଲାଗି ଜରୁରୀ ଏ ଯେ ଆମର୍ ଗାଁର ସ୍ଥିତି ଆମକୁ ମଜବୁତ ବନେଇକିରା ପହେଲା ତ ରଖି ଲାଗବା। ଗାଁର ସ୍ଥିତି ଯଦି ମଜବୁତ ନି ଦିଖବା ବେଲେ ଯେନ୍ ହରିବୋଲ ଯେ ଅଛି, ହେ ନି, ସେ ସହଜେ ବାଟ ଧରିବ ନାଇଁ। କାଏଁ ଯେ ଜାନୁଛେ ଯଦି ଇଟା ଫୁଟିକିରା ଅଛେ ବେଲେ ତ ମୁଇଁ ଜିତି ଅଛେଁ, ଫୁଟିକିରା ଥିଲେ ମୁଇଁ ଜିତି ଅଛେଁ, ଜୁଡ଼ି ଗଲେ ସମସ୍ୟା ଖାଡ଼ା ହଉଛେ ତାର୍ ଲାଗି। କି ନି ହଉଛେ? ତ ଆମକୁ କାଣା କରି ଲାଗବା ଯେ ଯଥା ସମ୍ଭବ ଯେତ୍କି ଜଲ୍ଦି ବି ସମ୍ଭବ ହେ, ଆମେ ସମ୍ପୂର୍ଣ୍ଣ ଆମର୍ ଯେନ୍ ଟାଙ୍ଗରଡିହି ଗାଁ ଅଛେ, ଟାଙ୍ଗରଡିହି ଗାଁକେ ଆମେ ଏକୀକରଣ କରବାର୍ ଲାଗି ଆମେ ଚେଷ୍ଟା କରନା ଚାହି। ଏଖେନ୍ ତ ତାର୍ ଲାଗି ଅଭିଯାନ ବି ଆରମ୍ଭ ହେଇଯାଇଛେ, ଆଉ ସେ ଅଭିଯାନର ମାଧ୍ୟମରେ ଆମେ ବହୁତ ଜଲ୍ଦି ସେ ଜିନିଷଟାକେ ସଫଲ କରିପାରମା। କାଏଁ ହେନ୍ତେ ହିଁ ତ ସବକେ ଏକାକାର ହୋନା ହିଁ ଅଛେ, ସବ୍ ଘରେ ଘରେ ପହଞ୍ଚ ଏଖେନ୍ ଜାନା ଅଛେ, ହର୍ ଘରକେ ଚିଠି ଦେନା ଅଛେ, ହେ ନି? ତ ସେ ଦୃଷ୍ଟିରୁ ଆଗାମୀ ସଭାକେ ଆମେ ଚେଷ୍ଟା କର୍ମା, ମୋର୍ ତରଫରୁ ଟିକେ ଚେଷ୍ଟା ମୁଇଁ କର୍ମି ଯେ ହୁଏତ ସେଦିନ ସେ ହରିବୋଲକେ ବି ସେଦିନ ଡକା ଯିବା, ହେ ନି? ଆର୍ ତାର୍ ଲାଗି ମୁଇଁ ଉପାୟ କରୁଛେଁ, ଗୁଟେ ଦୁଇଟା ସୈନିକ ମୁଇଁ ତାର୍ ନିକେ ପଠେଇକିରା ପହେଲା ଟିକେ ତାର୍ ସାଙ୍ଗେ ଆଲୋଚନା କରିକିରା ଦେଖୁଛେଁ, ଆର୍ ସେ ପୃଷ୍ଠଭୂମି ପହେଲା ଟିକେ ବନେଇ ଲାଗ୍ବା। କାଏଁଯେ କଥା ଗୁଟେ ବିଗିଡ଼ିଥିଲେ ତାକେ ସଜାଡ଼ବାର୍ ଲାଗି ଟିକେ ବିଗିଡ଼ି ତ ରାସ୍ତା ପହେଲା ସୁଗମ ବନେଇ ଲାଗ୍ସି, ତାହାର୍ ବାଦ୍ ଯାଇକିରା ସେଟା ବନସି ଆଜ୍ଞା। ତ ସେ ପ୍ରକାର କର୍ମା, ଲେକିନ୍ ଆପଣମାନଙ୍କୁ ଆମେ ଆଶ୍ୱାସ କରବାର୍ ଲାଗି ଚାହେଁ ଯେ ଆପଣମାନେ ସମସ୍ତେ ମନ ଲଗେଇକିରା କିଏ ଭାଷଣଟା ଦେବ ତ କହ ପହେଲା। ଇ ଭିତରୁ ଭାଷଣଟା କିଏ ଦେବ ଯେ କହ, ଆପଣ ଭାଷଣ ଶୁନୁ, ପଛେ ଆମେ ଦେମୁ, ଦେଖାଯିବା। କଲେ କଲ ସାଇନ୍ କର। ତ ଆପଣମାନଙ୍କର ସହଯୋଗ ଦରକାର ଆମକୁ। ସେ 11 ଲୋକ ଅଛନ୍ ଇଠାନେ, ଯେହେତୁ ଆମେ ବହୁତ ବଡ଼େ ଲମ୍ବା ଚଉଡ଼ା ଗେମ୍ ଲାଗି ଆମେ ତିଆରି କରିଛୁ। ବୁଝିଲ? ବହୁତ ବଡ଼େ ଗେମ୍। ଆର୍ ହେରକି ବଡ଼େ ଗେମ୍ ଖେଲତେ ଖେଲତେ କେ ଜାନି ଆମେ କେନ୍ତା ହେମା ଯେ କହି ନିନ। ରାଇଟ୍? ତ ସେଡ଼କି ଗେମ୍ ନି ଖେଲିକିରା ଆମେ ଆସାନୀ ପୂର୍ବକ ତାକେ ସମାଧାନ କରିଦେମା ଯଦି କହେମା, ତ କିଛି ତ ସହଯୋଗ ଇଠାନେ କରି ଲାଗବା। ଆର୍ ଆପଣ 11 ଜଣ ଯଦି ସହଯୋଗ ପ୍ରଦାନ କରଲେ, ତ କେନ୍ସି ଶଙ୍କା ନିନ, ମତେ ତ କୌଣସି ଶଙ୍କା ନିନ ଯେ ଆମେ ତାର୍ ସମାଧାନର ବାଟ ବହରେଇ ନି ପାରମା। ରାଇଟ୍? ଆପଣକୁ ୟକିନ ମୁଇଁ ଦିଲାବାର୍ ଲାଗି ଚାହେଁ ଯେ ସେ ସମାଧାନ ହେଇଯିବା। ଆଉ ଇଠାନୁ ସେ ରାସ୍ତା ଆମେ ଅପନେଇ ଦେମା ଯେ ଯେନ୍ ରାସ୍ତାରେ ଯାଇକିରା ସେ ଅଟୋମେଟିକଲି ସମାପ୍ତ ହେଇଯିବା, ଆଉ ଆମେ ସେ କଲଙ୍କରୁ ଦୂର ହେଇଯିମା। ଲେକିନ୍ ଆମକୁ ସଂକଳ୍ପିତ ହେଇକିରା ସେ ପୃଷ୍ଠଭୂମିକେ ଆମକୁ ତିଆର କରି ଲାଗବା ଯେ ଯାହାର ଦ୍ୱାରା ସେଟା ସମ୍ଭବ ହେଇ ପାରବା। କାଁଜେ ଗାଁର ବହୁତ ମତଙ୍କର ବିଚାର ହିଁ ସବୁଠାନେ ଲାଗୁ ହେ। ବହୁମତର ବିଚାର ଯେତେବେଲେ ସ୍ପଷ୍ଟୀକରଣ ହେଇଯିବା, ସେ ଲୋକ ତାର୍ ସୁଖେ ଇଷ୍ଠାନେ ତ ହେ। ପହେଲା ହେନ୍ତେ ବି ତ ହେନ୍ତା ଥିଲା, ଏନ୍ତା କରୁଥିଲା, କେବେ ଆସୁଥିଲା ବେଲ୍ ନି ଆସୁଥିଲା, ଲେକିନ୍ ଆସ୍ଲାନି, ଆସ୍ଲା, ଖାଲି ଆସ୍ଲାନି, ଇନେ ସ୍ୱୀକାର କରଲା, ଇଠାନେ ତ ବସିଥିଲା, ଇଠାନେ ସ୍ୱୀକାର କରଲା ଯେ ନି ଆଜ୍ଞା, ଗାଁ ଯେନ୍ଟା ଆଦେଶ କରବ, ମୁଇଁ ସେଟାକେ ଅକ୍ଷରେ ଅକ୍ଷରେ ମାନବି, କହିଥିଲା କି ନି କହି? କହିଥିଲା। କହବାର୍ ଲାଗି ପଡ଼ବା, କାଁଜେ ଗାଁ ଯଦି ଖାଡ଼ା ହଉଛେ ବେଲେ ତାକେ କହବାର୍ ଲାଗି ପଡ଼ବା। ତ ସେ ଦୃଷ୍ଟିରୁ ଆଉ ମୁଇଁ ଆପଣଙ୍କନୁ ଗୁଟେ ବିଶେଷ ସହଯୋଗ ବି ଚାହେଁ ସେ 11 ଲୋକନୁ। କାଁ ସହଯୋଗ? ଯେ ସୋମବାର ଦିନ ମିଟିଂ ଆଇବାର ସହଯୋଗ। କାଁ ଦିନ? ସୋମବାର ଦିନ ଆପଣ ପୁରା ଟିମ୍ ମିଟିଂକେ ଆସୁନ୍। ଆର୍ ସେଠାନୁକା ଆପଣ ୟକିନ କରୁନ୍, ସେଦିନୁ ଆପଣ ଠିକା ଦେଇଦେବେ ସେଠାନୁ। କାକେ? ସେନାପତିକେ। କାଏଁଥି ଠିକା? ହେତାର ସମାଧାନର ଠିକା। ରାଇଟ୍? ଆଉ ସେ ନିଶ୍ଚିତ ରୂପେ ସମାଧାନର ଦିଗକେ ଯିବା, ସେଥିଲାଗି ଆପଣ ସେଠୁ ଆଶ୍ୱାସନ ପାଇକରି ଆଇବେ। ଆର୍ ତାର୍ ସଙ୍ଗେ ଯେନ୍ ଆମର୍ ଇ ଗତିବିଧିକେ ପୁରା ଭାବେ ଯେନ୍ ପ୍ଲାନ୍‌ରେ ଆମେ ତାକେ ବଢ଼େଇକିରା ନଉଛୁଁ, ସେଥିରେ ସକ୍ରିୟ ହିସାବରେ ଆପଣମାନେ ସହଯୋଗୀ ହେଇକିରା ଟିକେ ଆମର୍ ଅଞ୍ଚଳ ଲାଗି ଟିକେ ସେବା ପ୍ରଦାନ କରବେ। ଠିକ୍ ତ ଆଜ୍ଞା? ତ ଇଟା ଏଠାନେ ରହେଲା, ବାକିଟା ତାର୍ ଅଗଲା ପର୍ଯ୍ୟାୟରେ ତାର୍ ବାତ କର୍ମା। ଆଜ୍ଞା, ଆଉ କାହାର କିଛି କହନା ଆପଣମାନଙ୍କର? ଆଜ୍ଞାଙ୍କରଟା? ନାଇଁ, ତାଙ୍କରଟା ବୁଝିଗଲୁ ନ। ତାକେ ଜନା ପଡ଼ିଗଲା। ସେ ପାସବୁକଟା ତାଙ୍କର ସଟକିଛେ ହୋ। ମୋଟା ହେ ପାସବୁକ ଟେ ସଟକିଛେ। ନିହା ମିଲବା, ମିଲବା। ସୋମବାର ଦିନ ଗଲେ ମିଲବା। 100 ଟଙ୍କା ତ? 1000 ଦେଇ ଦେଇଛ? ଆଚ୍ଛା, କିଛି କଥା ନି ନ। ହେଟା ଇ ଭୁଜ ବାବୁ ନି ଖୁଲି ପକେଇଛେ ତ ଗୁଟେ? ହେନେ ଗୁଟେ ଖୁଲା ହେଇଛେ। ହେନେ କେତେ ଅଛେ ମାଲ ଏଠି? କେତେ ଅଛେ? ହେଁ? ପୋଷ୍ଟ ଅଫିସ ନେ? ଆଉ ତାର୍ ସାଙ୍ଗେ ମୁଇଁ ଆପଣ ସମସ୍ତଙ୍କୁ ଗୁଟେ ସୂଚନା ବି ଦେବାର୍ ଲାଗି ଚାହେଁ, ଇଠାନ୍ ମିଟିଂ ଉପରେ ନ। କାଏଁ ଯେ ଆମର୍ ସେନାର ସବୁ ଜିନିଷ୍ ସାଫ୍ ହେ ଆଜ୍ଞା। ଟିକେ ବାକି ରହ ନା ଆଜ୍ଞା, କେନ୍ତା କରବ ଯେ ଇ ବୁତାଟାକେ କରବାର୍ ଲାଗି ଆମକୁ ଅନେକ ସୈନିକଙ୍କର ଆବଶ୍ୟକତା ଆଜ୍ଞା। କାଏଁ ଯେ 2-2.5 ଲାଖ ପରିବାର ନିକେ ପହୁଞ୍ଚନା ଇଟା ସାଧାରଣ କଥା ନୁହେଁ ଆଜ୍ଞା। ତ ସେତ୍କି ଲୋକ ହେମା ହେଲେ ଯାଇକିରି ଏବେ ମାସ୍ ହଉଛେ ଛଅଟା, 6 ମାସେ 6 ତିରି 18, 180 ଦିନ, ହେନି? ଆଉ ଗାଁ କେତେ ଅଛେ? 250 ନୁ ଉପରେ। 2.5 ଲାଖ ଲୋକ। ଆର୍ ଲୋକ 2.5 ଲାଖ ପରିବାର। ହେତ୍କି ଠାନ୍‌କେ ପହୁଞ୍ଚ ବନାନା ଅଛେ। ତ ସେଥିଲାଗି ଅନେକ ସୈନିକମାନଙ୍କୁ ଏଥିରେ ଆମେ ଆହ୍ୱାନ କରୁଛୁ ଯେ ସେ ସବେ ଆସୁନ୍। ଆଉ ସେଇ ସୈନିକମାନଙ୍କର ଯେନ୍‌ମାନେ ଏଥିରେ କାମ କରବେ, ତାଙ୍କୁ ଏଠାନେ ଦିଆ ହେଇଛେ ଡ୍ୟୁଟି ଆଜ୍ଞା, ଡେଲି ପାଞ୍ଚଟା ପରିବାର ନିକେ ଯିବେ ଆଉ ପାଞ୍ଚଟା କାଗଜ ବାଣ୍ଟବେ। ଆଉ ତାର ଗୁଟେ ରିସିପ୍ଟ ଅଛେ ଆଜ୍ଞା, ରିସିପ୍ଟ ଦେଖାବେ ତ। ଏଇଟା ଗୁଟେ ରସିଦ ଆଜ୍ଞା, ଆଉ ଏଇଟା ହେଲା ଲିଫଲେଟ୍। ରାଜୁ, ଟିକେ ଏଟାକେ ଧର। ଏଇଟା ଲିଫଲେଟ୍ ହେ, ଏଥିରେ ସବୁ ଆମର ବିଷୟବସ୍ତୁ ଲେଖା ହେଇଛେ। ଆଉ ସେଥିରେ ପ୍ରତ୍ୟେକ ଘରକେ ଲେଖା ହେଇଛେ, ବାବୁ, ତୁମେ ସରପଞ୍ଚ ପୂଜା ବନବା ହେଲେ ବି ତୁମକେ ଡକରା ହଉଛେ, ଆର୍ ନାଇଁ ହେଲେ ଯଦି ଏଠି ସବେ ଏକମତ ଅଛ ବୋଲେ ତୁମକେ ମିଟିଂକେ ଡକରା ହଉଛେ। ଏଠାନେ ଲେଖା ହେଇଛେ ପଇସାରେ ଯେ ମାନେ ଆପଣଙ୍କୁ ଅଫିସ ହେବା, ରଙ୍କା ଠାନେ ମିଟିଂ ହେବା, ଆଉ ସେ ମିଟିଂକେ ଆପଣ ଆସୁନ୍ ବୋଲି। ଏ ଚିଠିଟା ଦେଇଦେଲା ଆମକେ ଆଜ୍ଞାକେ, ଧରି ନିଅ, ବୀରେନ ସମାଜକେ ଆମେ ଦେଇଦେଲୁ କାଗଜ। ବୀରେନ ସମାଜ ପଢ଼ଲେ ବା କାଣା ପଚରାଲେ, ତ ପଚରାବାର ଗୋଟେ ଅଛେ ଆଜ୍ଞା, ରହୁନ୍। ତାକେ ଟିକେ ଟ୍ରେନିଂରେ ବି ଆସିଯାଉ, କେନ୍ତା କର୍ମା ଯେ, ତାର ଗୁଟେ ଯୋଜନା ବନା ହେଇଛେ। ଧ୍ୟାନ ସେ ଆପଣମାନେ ଶୁଣିବେ, ଆଉ ସେ ଅନୁସାରେ ଗୁଟେ ନାଟକ ଗୁଟେ ଆରେ ସେ ଖାପନି ହୋ, ମୋର୍ କଲମର ଏଖେନ୍ ମିଲଲା। ରାଧି ଖୁଜି ଖୁଜି ସାରା ଗାଁ ଖୁଜି ଦେଲା ଇ ଖାପନି। ଇ ପତ୍ର ବାଣ୍ଟବାର୍ ତାର୍ ତରିକା କାଣା ଅଛେ ଯେ ପ୍ରଚାର ପତ୍ର ବାଣ୍ଟିବା ପାଇଁ ନିୟମ। ଆଗାମୀ ସପ୍ତାହରେ ଯେଉଁ ସଭାକୁ ଆମ ଆମନ୍ତ୍ରଣ କରିବା ପାଇଁ ଉପରସ୍ଥ ମୁଖିଆ ନିର୍ଦ୍ଦେଶ ଦେଇଛନ୍ତି, ସେହି ଅନୁସାରେ ପ୍ରଚାର ପତ୍ରରେ 30 ଖଣ୍ଡରେ ଲେଖି ତିଆରି କରିବେ। କାଁ କରୁଛେ, ଧରି ଇଟା ଗୁଟେ ଲୋକ୍ ବାଣ୍ଟସନ୍ କେତେ ହପ୍ତେ ଥି? କେତେଟା? ପାଞ୍ଚଟା। 6 ଦିନ ବାଣ୍ଟବେ, 6 ପଞ୍ଚା 30। 30ଟା। ତ ପହେଲା ତାଙ୍କୁ ଗୁଟେ ବଣ୍ଡଲ ମିଲବା ନା, 30ଟା ବାଣ୍ଟବାର୍ ଲାଗି। ଆଉ ତାର୍ ସଙ୍ଗେ ମିଲବା ଏନ୍ତା କାଗଜ। ଦିନେ ଥି ଇଟା କେତେଟା ରସିଦ ଅଛେ ଆଜ୍ଞା? ପାଞ୍ଚଟା ଅଛି। ପାଞ୍ଚଟା ଅଛି ତ? ପାଞ୍ଚଟା? ତ ଇଟା ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା। ତ ଗୁଟେ ଲୋକେ ବାଣ୍ଟି ଦେଲା, ଏତେ ତାଙ୍କର ନାଁଟା ଲେଖଲା। ହେନି? ବୀରେନ ସମାଜ, ସ୍ୱାମୀ ଅଙ୍କା ସମାଜ, ଗ୍ରାମ ଟାଙ୍ଗରଡିହି, ଗ୍ରାମ ପଞ୍ଚାୟତ କନିକା। ଇଏ ଟାଙ୍ଗରଡିହି ଗ୍ରାମ ପଞ୍ଚାୟତ କେଭୁନୁ ବନଲାନ? ଆଜ୍ଞା, ଟାଙ୍ଗରଡିହିରେ ଗ୍ରାମ ପଞ୍ଚାୟତ କନିକା କେଁ? ଫୋନ ନମ୍ବର ଏତ୍କି। ଆଜ୍ ତାରିଖ ହଉଛେ 9/7/2016 ଦିନ ମୁଁ ଶ୍ରୀ ମତି, क्या ନାଁ ଏଟା? ଧରି ନଉନ୍, ମୁଇଁ ଉମେଶ ଚନ୍ଦ୍ର ପାଣ୍ଡେ ଦଉଛେଁ। କାଁ ହେଲା, ତୁମେ ତ ଛେଇ ଦିଅ। ଆଏଁ? ନାଇଁ, ନାଇଁ, ଶ୍ରୀମତୀ ପଢ଼ି ନାଇଁ ପାରଲା। ହଁ, ଶ୍ରୀମତୀ ଯାଏ ବି ନା ହଉ। ଯେ ଇଠାନେ ଧରି ନଉନ୍, ମୁଇଁ ତ ବୀରେନ ସମ୍ରାଟକେ ଦେଲି। ଆଉ ଦିନ ମୁଁ ଶ୍ରୀ ସେନାପତି ଉମେଶ ଚନ୍ଦ୍ର ପାଣ୍ଡେ ଗ୍ରାମ ହେମଗିରଙ୍କ ଠାରୁ ସେନାର ଗଣତନ୍ତ୍ର ବଞ୍ଚାଅ ଅଭିଯାନର ଆମନ୍ତ୍ରଣ ପତ୍ର ଗ୍ରହଣ କଲି ଏବଂ ମୁଁ ଏହି ଅଭିଯାନ ପ୍ରତି ସହମତ ବା ଅସହମତ ବ୍ୟକ୍ତ କରୁଛି। ଇଟା କିଏ ଲେଖୁଛେ ଇଟା ଆଜ୍ଞା? ଯାହାକେ ଆମେ ଚିଠିଟା ଦଉଛୁଁ, ସେ ଲେଖୁଛେ ତାର ତରଫରୁ ଯେ ମୁଇଁ ଅମକା ଲୋକରନୁ ଇ ଚିଠିଟା ଏତ୍କି ତାରିଖ ଦିନ ପାଇଲି। ଆଉ ଇ ବିଷୟ ଥି ମୁଇଁ ସହମତ ଏଁ ବା ଅସହମତ ଏଁ, ତାର ସେଟା ବି ଗୁଟେ ବ୍ୟକ୍ତ କରୁଛେ ଆଉ ଦସ୍ତଖତ ଗୁଟେ ମାରୁଛେ। ଇଟା ହର୍ ପରିବାର ଠାନୁ ଇ ପ୍ରକାର ପ୍ରମାଣ ରଖାଯିବା ଆଜ୍ଞା, ତାକି ଆନେ ବାଲା ସମୟରେ କେହି କହି ନି ପାରବେ ଯେ ଆମେ ତ ନି ଜାନି ଆଜ୍ଞା ଯେ ତୁମେ ଇଟା ସବୁ କରିଥିଲ ବୋଲିକିରା। ଆଉ ନାହେଲେ ଆମେ ବି ହେତ୍କି ବେଲେ କୁଦା ନର୍ଦା କରିଥିତୁଁ, ଆଉ ଆମେ ବି ସରପଞ୍ଚ ବନିଥିତୁଁ। ହେ ନି? ତ ତୁମେ ତ ଜନା ନି ପଡ଼ଲା, ତୁମେ ମନେ ମନେ ବନେଇଦବ ଯେ କେନ୍ତା ହେବା? ତ ହେଥିଲାଗି ତାକେ କୁହାଯାଇଛେ, ବାବୁ ବନ୍ନା ଅଛି ତ ବାହାରି ଯା, କାଏଁଯେ ଯଦି ବାହାରିବୁ ବେଲେ ତତେ ଚିହ୍ନଟ ପଡ଼ଲେ ତତେ ବି ସେଠି ବସା ଯିବା। କ୍ଲିୟର? ଇ ପ୍ରକାର କରିକିରା ଯେନ୍ ମାନେ ପ୍ରତିଦିନ ଗୁଟେ ଚିଠି ବାଣ୍ଟୁଛନ୍, ଗୁଟେ ଚିଠି ନେଇ, ପାଞ୍ଚଟା ଚିଠି ଆଉ ପାଞ୍ଚଟା ରସିଦ ଏକଠା କରୁଛନ୍, 6 ଦିନେ 6 ପଞ୍ଚା 30 ଲୋକକେ ବାଣ୍ଟିକିରା 7 ଦିନେ କାଗଜ ଯଦି ଜମା କରୁଛନ୍, ଆଉ ଇ ପ୍ରକାର ଯଦି 4 ସପ୍ତାହ ଯେ ବୁତା ଯଦି କରୁଛେ, ଯଦି ହେଲେ ଆମର୍ ସିଷ୍ଟମ ଭିତରେ ଆଜ୍ଞା, ଇଟା ସଭେ ଶୁନୁଥିବେ, ଲୋକ ନୌକରି ଖୁଜୁଥିସନ୍। କାଁ ଖୁଜୁଥିସନ୍? କିନି ଖୁଜନ୍? ଖୁଜସନ୍ ନି? ନୌକରି ସଭେ ଖୁଜସନ୍, ଦୁଇ ପଇସା କେନାରୁ ମିଲଲେ ଆମେ ବି ବୁତା କରତୁ କହେସନ୍ କି ନି? ତ ଇଠାନେ ଦେଶର ବୁତା କର, ଆଉ ପହେଲା ମାସର ଦରମା ହଉଛେ 1000 ଟଙ୍କା। କେତେ ଟଙ୍କା? 2 ମାସର ଦରମା ହଉଛେ। କାଁ ବୁତା ହେ? ମାସେ ତ ଆମେ ବାଣ୍ଟି ଦେଲା, ତାରପରେ ମାସେ ପରେ ଆପଣଙ୍କର ତଲେ ଦୁଇଟା ଚେଲା ଦିଆଯିବା ଆପଣଙ୍କୁ। କାଣା ଦିଆଯିବା? ଦୁଇଟା ଚେଲା, ଶିଷ୍ୟ ଦୁଇଟା। ସେ ଶିଷ୍ୟ ଦୁଇଟାକେ ଆପଣ କାଁ କରବେ? ଇ ପ୍ରକାର ବୁତା ତାଙ୍କୁ ଶିଖେଇଦେବେ ଯେ ସେମାନେ ବି ଦିନ ଥି ପାଞ୍ଚଟା ଲେଖା, 6 ଦିନ 30ଟା ବାଣ୍ଟୁନ୍, ଆର୍ 4 ସପ୍ତାହ ବାଣ୍ଟିକିରା ସେମାନେ ବି ପଇସା ଇଟା କରିଦେଲେ ଆପଣ ବୁତା, ତ ଦୁସରା ମାସ ଆପଣଙ୍କର ଦରମା ହେଲା 2000। ଠିକ୍? ଆର୍ ସେନୁକା ଆପଣଙ୍କୁ କରନା ଭି ନିନ, ଆଉ କରାନା ଭି ନିନ, ବାକି ମିଟିଂ ସବୁ ରାଉଣ୍ଡ ଅପ୍ କରନା ହେ, ଆର୍ ତଲର ବାଲେ ବୁତା କରୁଛନ୍ ତାକେ ଦେଖନା ହେ, ଆର୍ ସେତାର ବଦଲା ଥି ପ୍ରତି ମାସ ହଜାରେ ହଜାରେ ଟଙ୍କାର ବଢ଼ୋତ୍ତରୀରେ ଆପଣଙ୍କର ଦରମା ଯିବା ଆଜ୍ଞା। କେତେ? ମାସେ ଥି। ଜବକି ଆପଣମାନଙ୍କୁ ମୁଇଁ ବତେଇ ଦିଏଁ ଯେ ଯଦି କାହାରିର୍ ଘରେ ନୌକରି ବାଲା ଯଦି ଥିବେ, ଅଛନ୍, ନାଇଁ ଆଜ୍ଞା, ଆପଣ ଭି ନୌକରି ଥି ଅଛନ୍ କି? ନୌକରି ଥି ଅଛନ୍। କେତେ ବର୍ଷକୁ ଆପଣଙ୍କୁ ଇନକ୍ରିଜମେଣ୍ଟ? ଇନକ୍ରିଜମେଣ୍ଟ? କେତେ ଥିବା? ଇନକ୍ରିମେଣ୍ଟ ଆମର 43 ଟଙ୍କା କେତେ ମିଳୁଛି। ଶୁନଲ ତ? ବର୍ଷକ ବଢ଼ୋତ୍ତରୀ ହଉଛେ ଦରମାରେ ଏକ ବରଷ ଥି 43 ଟଙ୍କା। ଯଦି 100 ପାଉଥିଲି, ତ ଆର ବର୍ଷ 143 ପାଇବି। ହେ, ଯେନ୍ ମାନେ ପରମାନେଣ୍ଟ ବାଲେ ଅଛନ୍, କିରାନୀ, ଆପଣକେ ତ ରେଷ୍ଟ୍ରିକେଟ କରିଦେମୁ ଆଜ୍ଞା, ଜାନିଥ। ଆଉ ଘାଏ ଯଦି କହେଲ କିନି, ବେଲେ ତ ରେଷ୍ଟ୍ରିକେଟ କରିଦେମୁ ସଭାନୁ। ଆଉ ନି କହ। କ୍ଲର୍କ ମାନେ ଯେନ୍ ଅଛନ୍, ତାଙ୍କର୍ ବର୍ଷେ ଥି ଦରମା ବଢ଼ସି 400-500 ଟଙ୍କା ଆଜ୍ଞା, ଏକ ବରଷରେ। କିନ୍ତୁ ଇଠାନେ ପ୍ରତ୍ୟେକ ମାସ ଥି 1000 ଟଙ୍କା ଲେଖା ବଢ଼ିକିରା ଯିବା। ଆଉର୍ 10 ମାସ ଯଦି ହେଇଗଲା ତ 10,000 ହେବା ମାସେ ଥି, ଆଉ 20 ମାସ ହେଲେ ସୁନା ଫୁଲ ଆଜ୍ଞା କେ ବି 20,000 ମିଲବା। କାଇଁ ଚିନ୍ତା କରୁଛ? ମିଲବା 20 ମାସେ 20,000। 50 ମାସେ କେତେ ମିଲବା? 50 ମାସେ 50,000। ଆପଣ ମାନକେ ବି ମିଲବା। ଜବକି ଆପଣ ଯାଅ, ତହସିଲଦାର ପାଇସି 50,000 ହେଲେ ଦେଖେଇଦେବ। ତହସିଲଦାର ପାଇସି, ଓଏଏସ୍ ପଢ଼ିଛେ, ଲାଖ ଲାଖ ଖର୍ଚ୍ଚା କରିକିରା, ଲେକିନ୍ ସେ ବି 50,000 ନି ପାଏ, ଆପଣ ପାଇ ପାରବ। ଇ ବୁତା କରିକିରା, କାହାର ବୁତା? ଦେଶର ବୁତା। ଲେକିନ୍ କେନ୍ ପ୍ରକାର ସେଥି ସାମିଲ ହୋନା, କେନ୍ତା କାଗଜ ପତର କରନା, କାଏଁ କରନା, ସେ ସବୁର ଉପରେ ହେମଗିର ସଭାରେ ଆପଣମାନେ ଜାନକାରୀ ହାସିଲ କରବେ। ରାଇଟ୍, ଦୋଲାମଣି ବାବୁ? ତ ଆପଣ ଇ 11 ଜଣକେ, ସେ ଦୁଇ ଜଣ ଯେନ୍ ଅଛନ୍, ସେମାନେ ଯଦି ଆଉଟ୍ ଷ୍ଟେସନ୍ ନିନ, ବେଲେ ତାଙ୍କୁ ବି ସୋମବାର ଦିନ ଆନୁ। ରାଇଟ୍? ଆରୁ ଆଜ୍ଞା, ଆଉ ବନ୍ଧବାହାଲର ଖବର କେନ୍ତା? ସୋମବାର ଦିନ ଆପଣ ମିଟିଂ ଆସୁଛନ୍ ତ? ହଁ। ଆରୁ କୋସିସ୍ କରୁନ୍ ଆପଣଙ୍କ ଗାଁ ଆଉ ଜଣେ ଦୁଇ ଜଣ ଯେନ୍ତା ସେଠି ଆମର ସାମିଲ କରିପାରମା, ତାର୍ ସଙ୍ଗେ ସଙ୍ଗେ ଆମର୍ ମହନପୁରା ଆପଣଙ୍କର ପାଖୁ ରହିଯାଉଛେ। ମହନପୁରାନୁ ଗୁଟେ ଦୁଇଟା ସୈନିକ କାଏଁ ନି ସଖଲବା? ହେଟା ତାକର୍ ମେଟର ବି ଅଛେ ଆମର୍ ସଙ୍ଗେ ଲେନା ଦେନା। ମହନପୁରାର ଅଛେ ନା? ହଁ। ତ ମହନପୁରାକେ ବି ଟିକେ ଆମେ ଦେଖମା। ଆଉ ହେନ୍ତି ବି ଆଜ୍ଞା ଦେଖୁନ୍ ତ, ହେନୁ ଧରିକିରା ମଧୁପୁର, ଯୋଗ, ବଡ଼ଯୋଗ, ଜଲହରିପଡ଼ା, ଆପଣ ରନକଟା, ଗୌରମାଲ, ଇଟା ସବୁ ସେନା ଅଞ୍ଚଳ ଆଜ୍ଞା। ଏଟା ଗାଁ ଗୁରା ସବୁ ସେନା ହୋଇସାରିଛେ। ଆଉ ଇଠାନୁ ନେଇକରା ସର୍ଟ ନୁ ହେ ବାଟୁ ଘୁସିକରା ଆମେ ଝାରସୁଗୁଡ଼ା ତକ୍ ଇ ବାଟେ ଫୁଙ୍ଗି ସାରିଛୁଁ, ହେ ନି? ତ କହେବାର ଅର୍ଥ ହଉଛେ, ଆଉର୍ କିଛି କାହାରି ପ୍ରଶ୍ନ ଅଛେ ଆଜ୍ଞା? ଆଏଜ୍ ନୁ ବିଶେଷ ନି କରି ଆଗକା ଯେନ୍ ଆଗଲା ମିଟିଂ ଯେନ୍ ବସମା, ଆଗଲା ସପ୍ତାହ, ଇ ଦିନ, ସେ ଦିନକା ଟିକେ ବଢ଼ିଆ ସେ ତିଆରି, କାଏଁଯେ କି ମତେ ଲାଗଲା କି ଆମର ବସ୍ତିପଡ଼ାରେ ବଢ଼ିଆ ତିଆରି ନି ହେଇପାରଲା ବୋଲି ଲାଗୁଛେ। ହେ ନି? ଶନିବାର କି ରବିବାର? ରବିବାର କର୍ମା ତ? ବଢ଼ିଆ ସେ ବତଉନ୍ ରବିବାର। ହେ ନି ଆଜ୍ଞା? ଆଉ ସମୟ କେତେ ବଜେ କର୍ମା? 2 ବଜେ, 2 ପୁରା କର୍ମା। ରହ ନ ରହ। ତାକୁ କହ। ଆପଣ ସୋଚି ବିଚାରି କରା କହ, କାଏଁ ତାର ଉପରେ ଆମର ଆଉ ଗୁଟେ ପ୍ରୋଗ୍ରାମ ନିର୍ଭର କରୁଛି। ତ ସେଥିର୍ଲାଗି ଆପଣଙ୍କର ଟାଇମ୍ ଯେନ୍ତା ବତାବେ, ସେ ହିସାବରେ ଆମେ ସେଟା ସିଡ୍ୟୁଲିଂ କର୍ମୁ। ଆଜ୍ଞା? ହଁ, ଠିକ୍ ଅଛି। ଆପଣମାନଙ୍କର ହିସାବ ଥି କେନ୍ତା ଆଜ୍ଞା? କେତେ ବଜେ ରଖଲେ ଆମେ ଠିକ୍ ବସି ପାରମା? ରବିବାର, ରବିବାର। ଇଟା କାଲି ଯତ୍ରା ଆଇଛେ, ଆଜ୍ ଆଘନୁ କରିଦେଲୁ। 4 ବଜେ ଆଜ୍ଞା, 4 ବଜେ ହେଇପାରବା? ମତେ ଭରସା ନି ଲାଗବାର, ଆପଣ 2 ବଜେ କହିଦେବ, 4 ବଜେ ଆଇବ। ଆମେ ଜାନିଛେଁ, ଇଟା 2 ବଜେ କହେସନ୍, 4 ବଜେ ଆଏସନ୍। ଆଜ୍ଞା, ସହି ନି ଆଜ୍ଞା? କଇ ବାର ଦେଖିଛୁ ଟ୍ରାଏଲ୍ କରିକିରା। ଗୁଟେ କାମ କର୍ମା, ଶୁନୁନ୍, ସେଦିନ ଫାଇନାଲ୍ 4 ବଜେ ମିଟିଂ ଆରମ୍ଭ ହେବା, ରାଇଟ୍? ଆଉ ସେ ହିସାବ ଥି ଆମେ ସବେ ସଜବଜ କରିକିରା ଆପଣଙ୍କର ଦେଖି ପକଉନ୍, ସେ ଗିରିପୁର ମଣିପୁର ଆଜ୍ ନି ଆସି, ଆଇଛନ୍। ଦୁଇଟା ଆଇଛନ୍। ରାଇଟ୍। ଆଉ ସେଦିନ ଟିକେ ଆଉର୍ ହିସାବ ଥି କର୍ମା, କାଁଜେ ପୁରା ଯାକର୍ ଆମର୍ ଟାଙ୍ଗର ଢିକେ ଗୁଟେ କର୍ନା ଅଛି। ହେଲା। ତ ସେଥିଲାଗି ଟିକେ ଯେହେତୁ ଲିଫଲେଟ୍ ବି ବଣ୍ଟା ଚାଲିଛେ, ବେଲେ ଆର ହପ୍ତା ତକ୍ ଟିକେ ଆଉର୍ ଲୋକଙ୍କୁ ଜାନକାରୀ ହେଇଯିବା। ଆଉ କେନ୍ତା ନାନକି ଆଜ୍ଞା, ଆପଣ ବାଣ୍ଟୁଛ କି ନି ବାଣ୍ଟବାର୍? ସୋମବାର ଦିନ ଯିବ, ଆପନା ଆପନା ବଣ୍ଡଲ ଆନି ଆଇବ। ଆଉ ଗୁଟେ କଥା ମୁଇଁ ସବକେ ଶୁନାବାର୍ ଲାଗି ଚାହେଁ ଯେ ହୁଏତ କିଛି ଲୋକ କହେସନ୍, ହେଟା ହେନେ ବତାବି, ହେଟା ଇନେ ନି ବତା, ଏନେ ବତାଲେ ଗଡ଼ବଡ଼ ହେବା, ସେନେ ବତାବି। ତ ଆଉର୍ କିଛି ଆଜ୍ଞା କାହାରି କହନା କି ହରିବୋଲ କର୍ମା? କାଁଜେ ମତେ ଲାଗୁଛେ କି ଆଜ୍ ବାକି ଠୁକୁର ଠାକୁର ବାସ କାଁ କର୍ମା, ଏକା ସଙ୍ଗେ ବମ୍ଫର ବାତ ସେଦିନ ରଖମା। କେନ୍ ଦିନ କି? ହଁ, ଆଉ ହୁଏତ ସେଦିନ ଗୁଟେ ଡେଟ୍ ଘୋଷଣା କର୍ମା, ଆଉ ସେ ଡେଟ୍ ଦିନ ସେନା ଗ୍ରାମ ଘୋଷଣା। ସେନା ଗ୍ରାମ ଘୋଷଣା ହୋନା ପହଲା ଜରୁରୀ ହେ। ଆମର ହିଆଡ଼ଟା ଘୋଷିତ ହେ, ଅଧାଟା, ଅଧାଟା ନୁହେଁ ତ ପୁରା ଗୁଟା ରଙ୍ଗୁ ଫେର୍ ଏକା ଘୋଷିତ କର୍ମା, ରାଇଟ୍? ଆଉ ସେନା ଗ୍ରାମ ଘୋଷିତ ହେଲା ପରେ ଆଜ୍ ଆମେ ସେ ଯାଇଥିଲୁ ସେ ଗାଁକେ, କାଁ କହେସନ୍ ହେଟାକେ? ଲକ୍ଷ୍ମୀପୁର। ତ 2 ବଜେନୁ 1 ବଜେ, 1 ବଜେନୁ 3 ବଜେ ତକ୍ ହେବା ଲକ୍ଷ୍ମୀପୁରେ। ଆଉ ଲକ୍ଷ୍ମୀପୁର ସରଲା ପରେ ସେଠାନୁ ଆମୁ ଇଠାନକେ। ଆଉ ହେଦିନ ବୋଧେ ଲକ୍ଷ୍ମୀପୁର ଘୋଷଣା ହେଇଯିବା ହେଦିନ। କାଁଟା ଏତ୍କି ତ ଅଛେ ହୋ। ହେଦିନ ବିଗୁଲ ବଜେଇ ଦେମା, ତାକୁ ଘୋଷଣା କରିଦେମା, ଆମର ଆପଣମାନେ ବି ଟିକେ ପହଞ୍ଚିବେ, ହେ ନି? ଆଉ ସେଠାନୁ ହିଁ ଆମେ ଆସ୍ମା ଇଆଡ଼କେ। ଆଜ୍ଞା, ହେମାନେ ଆପଣମାନେ ତ ନିଜ ମଞ୍ଜୁ ମ୍ୟାଡମ୍ ଲକ୍ଷ୍ମୀପୁର ଯିବ ଭାଇ ରବିବାର ଦିନ, ଆର ରବିବାର 1 ବଜେ, 1 ବଜେ ସେନର ମିଟିଂ ରଖା ହେଇଛେ। ଆର୍ ଯଦି ଦେଖବେ, ଯଦି ଦିକତ ହଉଛେ, ଆପଣ କାଁ କରବେ, ଇଠାନେ ଡକା ହଙ୍କାର ବୁତା ଆପଣମାନେ ସମ୍ଭାଲବେ। ଆର୍ ଇମାନଙ୍କୁ ପଠାବେ ସିଆଡ଼କେ। କେନ୍ତି କି? ସେ ନିକି? ତାକି ହେଠାନୁ ଆମେ ଯାଇକରା ସେନାଗ୍ରାମ ଘୋଷଣା କରିକରା ହେଠୁ ପଲେଇ ଆଏମା। ଆଚ୍ଛା, ବୁର୍ତ୍ତାର ଟୋଲା, ବୁର୍ତ୍ତାଟା ଘୋଷିତ ହେଇଯାଇଛେ। ହେଲା ତ? ତ ଆଜ୍ଞା, ସବକେ ଲାଷ୍ଟରେ ମୁଇଁ ଫେର୍ ଘାଏ ଆପଣ ସମସ୍ତଙ୍କେ, ଆପଣମାନେ ଆସଲେ, ଆଉର୍ ଆଏଜ୍ ବହୁତ ଦିନର୍ ପରେ ବଡ଼ା ଖୁସିର୍ ଖବର ଆଏ ଯେ ମୁଇଁ ଭାବୁଥିଲି ମନେ ମନେ, କେ ଜାନି ଆଉର୍ ଇ ମଣ୍ଡପ ଥି ଫେର୍ ଘାଏ ମହାପୁରୁ ମତେ ମଉକା ଦେବା କି ନି ଘାଏ, ଯେ ଇନେ ଫେର୍ ଘାଏ ମିଟିଂଟେ କରବାର୍ ଲାଗି। ଲେକିନ୍ ବହୁତ ଜଲଦି ଭଗବାନ ସେ ମଉକା ଆନିକରା ଫେର୍ ରଖିଲା। ଆଉ ଆଏଜ୍ ଭଗବାନଙ୍କର ଆଶୀର୍ବାଦରୁ ଆମେ ଫେର୍ ଇ ମଣ୍ଡପରେ ସମସ୍ତ ଗାଁ ଏକତ୍ରିତ ହେଇଛୁଁ। ଆଉ ଏଖେନକା ଇଟାକେ ମେନ୍ ଆଧାର କରୁଁ। କେନକେ? ଇନର୍ ମିଟିଂକେ, ରାଇଟ୍? ଆଉ ଇଠାନେ ସେଣ୍ଟ୍ରାଲ ମିଟିଂ ଇଠାନେ ବସାଯାଉ। ଯଦି ଆମକୁ ଦରକାର ପଡ଼ବା ହେଲେ ହେ ଭାଟି ପରାଦି ଆମର ଯଦି ଛୁଟେ ମୁଟେ ମିଟିଂ ଦରକାର ପଡ଼ଲେ ମଝାଥି ଆମେ ବସିଯିମା, ସେଟା ଅଲଗ ବାତ ହେ। ଲେକିନ୍ ଆମର ଟାଙ୍ଗଡିହି ଗାଁ ହିସାବରେ ସେଣ୍ଟ୍ରାଲ ମିଟିଂ ଆମର ଇଠାନେ ନା ହେଲା। ଆଉ ପ୍ରତ୍ୟେକ ରବିବାର ଦିନ 4 ବଜେ ମିଟିଂ ହେବା, ରାଇଟ୍? ଆଉ ଆଗାମୀ ମିଟିଂ ଦିନ ଆଜ୍ଞା ଗୁଟେ ଖାତାଟେ ଆପଣ ରଖବେ, ସେଦିନ ହାଜରା ପଡ଼ବା। ଆର୍ ସେଦିନୁ ହର୍ ହପ୍ତା ହାଜରା ଖାତା ପୁରା କରାଯିବା। ଆର୍ କେ କେ ଆସୁଛନ୍ ନି ଆସୁଛନ୍ ଜଣା ପଡ଼ବା। ଯେନ୍ ମାନେ ଉପସ୍ଥିତି ନି ଦିଖବା ତ ସୁବିଧା ସୁଯୋଗନୁ ସେମାନେ ବଞ୍ଚିତ ରହେବେ। ଯେତ୍କି ମିଟିଂ ହେଇଥିବା ସେ ଭିତରୁ ଅଧା ମିଟିଂ ଯଦି ଆଠନା ନୁ ଉପରେ ଯଦି ମିଟିଂ ଯେ ଜଏନ୍ ନି କରି, ତ ସୁବିଧା ଯଦି ତାକେ ମିଲବାର ଥିଲେ ବି ତାକେ ଦିଆଯିବ ନାହିଁ। ଯେନ୍ ମାନେ ମିଟିଂ ଆଉଛନ୍ ତାକେ ସେଟା ଦିଆଯିବ, ରାଇଟ୍? ଆଉର୍ ଆପଣ ସମସ୍ତଙ୍କୁ ଧନ୍ୟବାଦ। ଆପଣ ସମସ୍ତେ ଆସିକରା ଇଠାନେ ଏକତ୍ରିତ ହେଲେ। ଆଉର୍ ତାର୍ ସଙ୍ଗେ କା ଆପଣ ସମସ୍ତଙ୍କୁ ଅନୁରୋଧ ହେ ଯେ ଆପଣ ସମସ୍ତେ ସଂକଳ୍ପ ନେଇକରା ଯାଉନ୍, କାଏଁ ଯେ ସେନାର ଅଭିଯାନ ଆରମ୍ଭ ହେଇଯାଇଛେ। ଆର୍ 6 ମାସ ଭିତରେ ଆମକୁ ସରକାର ବନନା ହିଁ ବନନା ଅଛେ। ମୁଇଁ କଲେକ୍ଟର ତ ଘୋଷଣା କରି ଦେଇଛେଁ, ଦେଖି ପକ କହି ଦଉଛେଁ। କଲେକ୍ଟର ଆଉର୍ DPO, district panchayat ଅଫିସରକେ ବି କହି ଦେଇଛେଁ ଯେ ଦୁଇଟା ବ୍ଲକ ଆଜ୍ଞା ବିନା ଭୋଟରେ ଖାଡ଼ା କରାଯିବ। ତ କଲେକ୍ଟର କହିଲେ, ଇମ୍ପସିବୁଲ, ଆଜି ସମୟରେ ହେଇପାରିବ, ମୁସ୍କିଲ କଥା। ମୁଁ କହିଲି, ସେ ଚିନ୍ତା କରନ୍ତୁନି ଆପଣ, ସେଟା ମୋର ଚିନ୍ତା। ଆଉ ଯଦି ମୁଇଁ କରିଦେଲି, ତାର୍ ପରେ ମୁଇଁ ଆପଣଙ୍କର ନିକେ ଆସବି, ଆପଣ କେନ୍ତା କରବେ? କହେଲା, ମୁଇଁ ଖୁଣ୍ଟା ଗାଡ଼ିକରା ଇନୁ ତମ୍ବୁ ଗାଡ଼ିକରା ପଲେଇ ଯିବି ସେନିକେ କହେଲା। ଆଉ ସେନେ ତମ୍ବୁ ଗାଡ଼ିକରା ସାରା ବିକାଶ ସେଠାନେ କରାଯିବା। ଭାରତର ଯେତ୍କି ଯୋଜନା ଅଛେ, ସେ ସବୁ ଯୋଜନା ଏଠାନେ ଲାଗୁ କରାଯିବା, ଆଉ ସେ ଅଞ୍ଚଳକେ ଗୁଟେ ନୂଆ ବିକାଶର ଦିଗରେ ବଢ଼ାଯିବା। ଆଉ ଏତାର ସଙ୍ଗେ କା ଇଟା ବାତ ଚଲୁଛେ, ତ ଇଟା ତଲେ ଲେଭେଲ ଥି କଥା ନିନ, ଲିଫଲେଟ୍ ଦେଇକରା ମୁଇଁ ଯଦି ସେନାର ସରକାର ବୋଲି ଘୋଷଣା କରୁଛେଁ, ସବକେ ଡିବ୍ ଡିବ୍ ପିଟିକରା, ତାର ଅର୍ଥ ଆପଣମାନେ ଅନୁମାନ ଲଗାଉନ୍। କାଲକା ଗୁଟେ ବଡ଼େ ଟାଣୁଆ ନେତା ସଙ୍ଗେ କାଲ ଭେଣ୍ଟ ପଡ଼ିଥିଲି ଲେଫ୍ରିପଡ଼ା ବ୍ଲକରେ, ଯେ କି ବ୍ଲକର ସବୁଥିରୁ ଟପ୍ ଲିଡର ଯେନ୍ ଆନ୍, ଆର୍ ସେ କହେଲେ, ଇଟା ମୁସ୍କିଲ କଥା। ମୁଇଁ କହେଲି, ଲେଖେଇ ନେଇ ଯାଉନ୍, କହେଲି, ଇଟା ମୋର୍ ୱାଦା ଆଏ ଯେ ଯଦି ତୁମେ ଲେଫ୍ରିପଡ଼ା ବ୍ଲକରେ ଚେୟାରମ୍ୟାନ ବନାବାର ଯେନ୍ ବାତ କରୁଛ ଆଜ୍ଞା, ଏକଦମ ଏକ ଟ୍ରକ୍ ନୋଟ୍ ନେଇକରି ଆସବା, ଯଦି ତୁମେ ଚେୟାରମ୍ୟାନ ବନେଇକରି ଦେଖେଇଦେବ, ତ ସେନାପତି ମେରା ନାମ ନେଇ କହେଲି। ରାଇଟ୍? ହେତ୍କି ଚ୍ୟାଲେଞ୍ଜର ସଙ୍ଗେ ଇ ଗତିବିଧିକେ ଚଲା ଯାଉଛେ ଆଜ୍ଞା। ତ ସେ ଅନୁସାରେ ଆପଣମାନେ ବି ସମସ୍ତେ ଦୃଢ଼ ସଂକଳ୍ପ ନଉନ୍। ଆର୍ ଇ 6 ମାସର କାମ କର୍ମା, ଆଉ ଇ ସାରା ଜୀବନର ବେଟା ଯେତ୍କି ଦିନୁ କା ଇଟା ଆସୁଛୁଁ, ପୁରା ତକ୍ତା ପଲଟି କରିକରା ସତ୍ ଧରମର ନ୍ୟାୟର ଖୁଣ୍ଟାକେ ଗାଡ଼ମା। ତାହାର ବାଦ ଯାଇକରା ଦେଖମା ଯେ ମଣିଷ ଜନ୍ମର ମତଲବଟା କାଏଁଟା ଏ ଯେ, ଆଉ ମଣିଷ ଜନ୍ମର ସ୍ୱାଦ କେନ୍ତା ଏ ଯେ। ଦୁର୍ଲଭ ମଣିଷ ଜନ୍ମ ଏ ନା, ଲେକିନ୍ ଦୁର୍ଲଭ ଏଥିଲାଗି ଇ ଘିଚା, ଟନା, ହିଟା, ହିଂସା, ଅହଙ୍କାର, ମାରା, ପିଟା, ଚିନା ଝପଟା, ଇଟା ଦୁର୍ଲଭ ଆଏ କି ଆଜ୍ଞା? ଆମେ ସେ ମଣିଷ ବୁଦ୍ଧିକେ ଛାଡ଼ିକିରା ଆମେ ଫାଲତୁ ବୁଦ୍ଧି ଧରି ଦେଇଛୁଁ ଇଟା, ନି ବୁଝଲେ? ଆର୍ ଫାଲତୁ ବୁଦ୍ଧିର କାରଣ ଥି ସବକରିର୍ ନେ ଅଛେ, ସବୁ କିଛି ଅଛେ। ଆର୍ ରଜା ଘରେ ଯେନ୍ଟା ନି ଥିଲା, ଆଜ୍ ଆମର୍ ନେ ଅଛେ। 50 ବର୍ଷ ଆଗେ ରଜା ଘରେ ଯେନ୍ଟା ନି ଥିଲା, ସେଟା ଆମର୍ ନେ ଆଜ୍ ଅଛେ। ଲେକିନ୍ ଫିର୍ ବି ଆମେ ସଭେ ଦୁଖୀ ଆଉଁ, କିଏ ସୁଖୀ ନୁହଁ। କାଏଁଯେ ମଣିଷର ଚାଲ୍ ଥି ନି ଥାଇକିରା ଆମେ ଦୁସରା ଚାଲ୍କେ ଧରି ଦେଇଛୁଁ। ରାଇଟ୍? ତ ଏଖେନ୍ ଧୀରେ ଧୀରେ ଆମେ ସେ ମଣିଷ ଚାଲ୍କେ ଆଏମା। ଆଉ ମଣିଷର ଚାଲ୍ କାଏଁଟା ଯେ ସବକେ ସାଥ ଆର୍ ସବକେ ବିକାଶ। ସମସ୍ତଙ୍କୁ ପରିବାର ମାନିକିରା, ସମସ୍ତଙ୍କୁ ଅପନା ଲୋକ ମାନିକିରା ବ୍ୟବହାର କରନା ହିଁ ମଣିଷତା ଏ। ବୈରୀ ଭାବ ରଖନା, ଛନ୍ଦ କରନା, କପଟ କରନା, ତାକେ ଠଗନା, ତାକେ ଲୁଟନା, ତାକେ ପିଟନା, ଇଟା ସବୁ ଅମଣିଷର କାମ ଏ। ଆର୍ ସେଇଟା ହିଁ ଆଜକାଲ ହଉଛେ, ମଣିଷତା କାମ ତ ନି ଦିଖବା। ଆର୍ ଏଖେନ୍ ଯେନ୍ ଆମେ ସମସ୍ତେ ଏକତ୍ରିତ ହେଇକିରା ଯେନ୍ ଆମେ ଶକ୍ତିଟେ ତିଆର କରୁଛୁଁ, ସେ ଶକ୍ତି ଦ୍ୱାରା ଏଖେନ୍ ଆପଣଙ୍କୁ ପ୍ରମାଣିତ ବି ହେଲାନ ଯେ ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଭ୍ରଷ୍ଟାଚାର ଯାହା ଅଛନ୍, ଇ ନେତାଗିରି, ଦାଦାଗିରି, ଆଉ ଯେନ୍ ସକେତ କରିକା ଯେନ୍ଟା କହେଲେ ଧପେଇ କରା ବନେଇ ପକଉଥିଲେ, ଆଉର୍ ତ କରି ପାରୁନାହାନ୍ତି। ସେ ଧପାବାର ଦମ ଆଉ ତାକର୍ ନେ ନିନ, କାଏଁଯେ ସେନା ଏଡ଼କି ବଡ଼େ ଶକ୍ତିଶାଳୀ ଖାଡ଼ା ହେଇଛେ ଯେ ଜିଲ୍ଲା ସ୍ତର ତକ୍ ତ କୌଣସି ଅଧିକାରୀ ଆଉ କୌଣସି ଜନପ୍ରତିନିଧି ନିନ ଯେ ସେନାକେ ଏନ୍ତା କରିକିରା କହେବାର କ୍ଷମତା ରଖୁଥିବା। କାଏଁଯେ ସେ ସମସ୍ତେ ସ୍ୱାର୍ଥ ଥି ବୁଡ଼ିକିରା ଅଛନ୍। କାଏଁଥି ବୁଡ଼ିକିରା ଅଛନ୍? ସ୍ୱାର୍ଥ ଥି, ଲୁଟପାଟ ଥି ବୁଡ଼ିକରି ଅଛନ୍। ତ ସେମାନେ ସେନା ସଙ୍ଗେ କାଣା ତାଲ ଦେବେ ଆଉ କାଣା ବାତ କରବେ? ସେନା ଥି ଆଜ୍ଞା କୌଣସି ଦୁର୍ନୀତି, କୌଣସି ଭ୍ରଷ୍ଟାଚାରର ଏଠାନେ ସ୍ଥାନ ନିନ ଆଜ୍ଞା। ଅସତ୍, ଅନ୍ୟାୟ, ଅଧର୍ମର ଏଠାନେ ସ୍ଥାନ ନିନ। କାହାରି ସ୍ୱାର୍ଥ ଏଠାନେ ନିନ। କେନ୍ସି ଗୁଟେ ସମୁଦାୟ, କେନ୍ସି ଗୁଟେ ଗାଁ, କେନ୍ସି ଗୁଟେ ପଞ୍ଚାୟତ, କେନ୍ସି ଗୁଟେ ଗୋଷ୍ଠୀ, କାହାରି ଲାଗି କିଛି ନିନ। ଯାହା ବି ଅଛେ, ସବକରି ଲାଗି ଅଛେ, ଯାହାକେ ଲାଗୁ ହେ ତାର୍ ଲାଗି ଅଛେ। ଏଠାନେ ଆଦିବାସୀ ନିନ, ହରିଜନ ନିନ, OBC ନିନ, ଆର୍ ବାହ୍ମଣ ନିନ କି ମାହାତି ନିନ କି ଗଣା ଘଷିଆ ନିନ। ସମସ୍ତେ ସମାନ, ଭାରତର ନାଗରିକ, ସମସ୍ତେ ସମାନ, ସମସ୍ତେ ସମାନ ଅଧିକାର। ଆଉ ହମର ଭିତରେ ସେଟା ବି ବିଚାର ନି ରଖବାର ଯେ ନାଇଁ, ବାହ୍ମଣ ଗୁଟେ ଅଛେ, ଗୁଟେ ଆଦିବାସୀଟେ ଅଛେ। ବାହ୍ମଣର ବି ଘର୍ ନିନ, ଆଦିବାସୀ ବି ଘର୍ ନିନ। ତ ଆଦିବାସୀକେ ଘରଟେ ମିଲିଯିବା, ବାହ୍ମଣ କାଁ ଦୋଷ କରଲା ତାକେ ନି ମିଲବା? ତାକେ ବି ମିଲନା ଚାହି। କାଏଁ ଯେ ଜରୁରତମନ୍ଦ ହେ ତାକେ ମିଲନା ଚାହି। ସେ ଆଦିବାସୀ ହେ କି ହରିଜନ ଉପରେ ପନ୍ଥା ନି ଲଗତା। ଇଟା ଆମର ସେନାର ନୀତି। ଆର୍ ସେଇ ନୀତି ଥି ସରକାରୀ ସିଷ୍ଟମ ଯାଏଁ ବି ଥାଉ, ଆପଣ ଦେଖବେ ସେନାର ନୀତି ହିଁ ଚଲବା, ଆର୍ ସେଇଟା ହିଁ ସରକାରର ପ୍ରମାଣିତ ହେବା ଆଜ୍ଞା। କାଏଁ ଯେ ହେଟା ବୁଝେଇ ବୁଝେଇ, ବୁଝେଇ ବୁଝେଇ ଆଜକାଲ ସମ୍ବିଧାନ ଥକିଗଲା, ହଜାର ହଜାର ସଂସ୍ଥା ବନେଇକିରା ଥକିଗଲେ, ଲାଖ ଲାଖ କରୋଡ଼ ଟଙ୍କା ଫୁକିଦେଲେ, ଲେକିନ କିହେ ବି ଇଟା ବନାବା ଲାଗି ଆଜ ତକ୍ ସକ୍ଷମ ନି ହେଲେ। କାଏଁ ଯେ ସେ ସ୍ୱାର୍ଥ ଯେନେ ଥିବା ହେଟା ବନେନି। ଜାତିର ଉନ୍ନତି ସେ କାହିଁ କରିବ, ସ୍ୱାର୍ଥେ ଯାର ବ୍ୟସ୍ତ ମନ। ସେ ସ୍ୱାର୍ଥକେ ଧରିଛେ, ସେ କାହିଁ ଇଟା ବନେଇ ପାରବା? ଆମେ ବି ଯେନ୍ ଦିନ ସ୍ୱାର୍ଥ ଥି ପଲେଇ ଆମୁ, ଆମର ଦ୍ୱାରା ବି ଇଟା ନି ବନେ, ଛୁଟି ଯିବା। ତ ସେଟାକେ ଆପଣ ସମସ୍ତଙ୍କେ ଫେର୍ ଘାଏ ନମସ୍କାର ଆଉ ଧନ୍ୟବାଦ କରିକିରା ଆଜର ସଭା ସାଙ୍ଗ ଘୋଷଣା କରାଯାଉଛେ। ଆର୍ ଆଜ୍ଞା କେନ୍ତା କହୁନ୍, କେତେଟା ବାଣ୍ଟଲେ? ସରଲା ଡ୍ୟୁଟି ପୁରା? ଆପଣ 25ଟା ମିଲିଥିଲା, ଆପଣଙ୍କୁ ଗୁଟେ ନି ମିଲି। ଦୁଇ ଜଣ ମିଶିକିରା 25। କେନ୍ତା ହଉ? ଆରେ ଭକୁଆ, ସେନାପତି ବାଣ୍ଟୁଛେ ଦେଖୁଛୁ ତୁଇ। ନାଇଁ ହୋ ଆଜ୍ଞା। ଦେଖୁନ୍, ଗୁଟେ ହପ୍ତା ଲୋକ ପଲେଇଗଲା। ଠିକ୍ ଅଛେ, ଆର ହପ୍ତା अपना हर सैनिक जाना है और अपना अपना ଗୁଟେ ଗୁଟେ ବଣ୍ଡଲ ନେଇକିରା आना है। ଆଜ୍ଞା? ନି ନ ମୋର୍ ନେ ବି ଆଉ। ମୁଇଁ ବି ସକିଦେଲି ଯେନ୍ଟା ଥିଲା। ମୁଇଁ ଗାଁକେ ଗାଁ, ଗାଁକେ ଗାଁ ଗୁଟେ ଗୁଟେ ବିଡ଼ା ଦେତେ ଲାଗୁଛେ ନା। ଫାରମ ମଗେଇଛେଁ, ଆପଣଙ୍କୁ ସୋମବାର ଦିନ ମିଲିଯିବା। 2000 ଫାରମ ଆନିଛେଁ। ଇଟା 15ଟା। ଏ 15ଟା ଗୁଟେ ଦୁଇଟା ଦେଇଦିଅ ତ, ଏଇ ଦିଶନି। ଅଛେ, ଇଟା ଭରଲାଟା ଏଗୁରା। ହଁ, ଗୁଟେ ନେଇଯାଅ। ଯେ ଏଟା ଅଛେ, ଆପଣଙ୍କୁ ଭେଦନ ମିଲିଯିବା ପୁରା। ହେ ନି? ଲେକିନ୍ ଆପନା ସେ ଯେନ୍ ଇ ଚିଠି ଯେନ୍ ଦଉଛନ୍, ସେମାନଙ୍କର ଭିତରୁ କେତେ ଜଣକେ, ହଁ ଆଜ୍ଞା, ସୋମବାର ଦିନ କେତେ ଜଣ ସେଠାନକେ ଯିବେ, ତାର ଆଗରୁ ଟିକେ ଆପଣ ଆନାଲିସିସ୍ କରି ପକାବେ। ସେ ଭିତରୁ କେତେ ଲୋକ ଆମର ସେଠାନକେ ଆସୁଛନ୍। ଆର୍ ଗୁଟେ ତରିକା ବି କରୁଛନ୍ ଏଠେ, ଯେ ଯେନ୍ ମାନେ ପଇସା ଦେବାର୍ ଲାଗି ସକ୍ଷମ ହୋଇ ନି ପାରବା, ସେମାନଙ୍କୁ ବି ଏଠାନେ ଜାଗା ଦିଆଯାଉଛେ। ଯେ ମାସେ ଯଦି ବୁତା କରିଦେଲା, ତ ତାରଟା କେହି ସୈନିକ ଭରବା। ଲେକିନ୍ ସେଇ କାନୁନ ରହେବା ଯେ ଯଦି 10 ଦେଇଛେ ବେଲେ 20 ନେବା। ଲେକିନ୍ କେନ୍ତା ନେବା 20? ଭାଗେ ଭାଗେ ତାର ଦରମାରୁ କଟବା। ପ୍ରତି ଯେନ୍ ବି ଚେକ୍ ଆଏଲା, ସେ ଚେକ୍ ଠୁ ଭାଗେ ତାପନେ ଖାଏବା ଆଉ ଭାଗେ ତାକେ ଦେବା। ଯେନ୍ ଦିନ 20,000 ପୁରା ହେବା, ବାକି ସବୁ ଦେବା। ବୁଝିଲେ? ତାକି ବିନା ପଇସାରେ ବି ଲୋକ କାମ କରି ପାରବା। ତ ଯେନ୍ ଯେନ୍ ମାନେ ଆମର ଆଗ୍ରହୀ ଅଛନ୍, କାହିଁ ପଇସାର ବିନା ସବୁ ସଟକି ଯାଇଛନ୍ ନା। ରାଇଟ୍? ତବେ ତ ଆପଣଙ୍କୁ ସୈନିକର କମି ନି ହୋନା ଚାହି। ଯଦି ବିନା, ହଁ, ସେ ପଇସାଟା ଲାଗ୍ବା। କେନ୍ଟା? 300 ରୋକଡ଼ା ଲାଗ୍ବା। ଇଟା 300 ଟଙ୍କା ଲାଗୁଛେ ପୁରା ମାସେର ସେଟ୍ ଯେନ୍ଟା। ମାସେ ଥି 120ଟା ଆପଣଙ୍କର ହେଟା, ଆରୁ 5 ବେଲେ କେତେଟା ହେଲା? 6 ଚଉ 24, 24ଟା ସେଟା। ଇଟା 24ଟା, ଇଟା 120ଟା ଇଟା। ତାର୍ ସେଟ୍ ଗୁଟେ 300 ଟଙ୍କା ତାକେ ଖର୍ଚ୍ଚା କରିଲା, ଗୁଟେ ସେଟ୍ ସେ ନେବା, ଆର୍ ସେଟ୍ ନେଇକିରା ସେ ବାଣ୍ଟି ଦଉ, ଆର୍ ମାସେ ବାଣ୍ଟିରେ କାଗଜ ଜମା କଲା ପରେ ତାର୍ କେହି ନା କେହି ସୈନିକ। ରାଇଟ୍? ତ ନାନକୀ ଆଜ୍ଞା, ଆଉର୍ ଆମର୍ ସେ ଐଲାବତୀ ଆଜ୍ଞା, ଆଉ ସଭେ ତ ହରିବୋଲ ଅଛନ୍, ହେ ସବକେ ହେଟା ବତେଇଦେବେ ଇ ରେଟାକେ, ତାକି ଯେନ୍ ମାନେ ସକୁଛନ୍ ତ ଠିକ୍, ଆର୍ ଯେନ୍ ମାନେ ନି ସକୁଛନ୍ ତ ବି ଠିକ୍, ଲେକିନ୍ କାମ ଆରମ୍ଭ କରୁଛନ୍। ଦେଖୁନ୍, ଇଟା ହେଲା କିଏ ଲେଖୁଛେ? ମୁଇଁ ଯଦି ଆପଣଙ୍କୁ ଦେଲି, ମୁଇଁ ନେଇକରା ଯାଇଛେଁ ଆପଣଙ୍କୁ ଦେବାର୍ ଲାଗି, ତ ଆପଣଙ୍କର ନାଁଟା ଇନେ ରହେବା। ଆପଣ ଲେଖୁଛନ୍ ଇଟା, ହେ ନି? ମୁଁ ଶ୍ରୀମତୀ ଅମକା ଅମକା, ଗ୍ରାମ ହେଲା ଅମକା, ଗ୍ରାମ ପଞ୍ଚାୟତ ଅମକା, ଫୋନ ନମ୍ବର ଅମକା, ତାରିଖ ଏତ୍କି, ଦିନ ଏତ୍କି ଠାରୁ ନା, ଇଟା ତାରିଖ ନୁ ଇଟା ନାଇଁ ହେଲା। ଦିନ ଶ୍ରୀ ଉମେଶ ଚନ୍ଦ୍ର ପାଣ୍ଡେ, ଗ୍ରାମ ହେମଗିରଙ୍କ ଠାରୁ ସେନାର ଗଣତନ୍ତ୍ର ବଞ୍ଚାଅ ଅଭିଯାନର ଆମନ୍ତ୍ରଣ ପତ୍ର ଗ୍ରହଣ କଲି। ଗ୍ରହଣ କଲି ବେଲେ କିଏ, ଉପରବାଲା ଗ୍ରହଣ କରୁଛେ ନା? ଆଉ କିଏ ଦଉଛେ? ଇ ବାଲା ଦଉଛେ। ତ ଦେନେ ବାଲା ଲୋକ୍ ନାଁଟା ଇନେ, ଆର୍ ନେନେ ବାଲା ଲୋକ୍ ନାଁଟା ଇନେ ଗୁଟେ ଦସ୍ତଖତ, ସହମତ, ଅସହମତ। ରାଇଟ୍? 2 ମିନିଟ୍, 5 ମିନିଟ୍, ଦୁଇ ପଦ କଥା ଲାଗି ଲାଗୁଛେ। ଆରେ କଥାଟା ତ ନି ବତେଇ ଆଜ୍ଞା, ସେ ନାଟକଟା ପଢ଼ି, ଏ ଦିଅ କାଗଜକେ ଦିଅ ତ, ମୋର୍ ନାଟକ କାଗଜକେ। ଦେଖ ତ, ଭୁଲେଇ ଗଲି, ନି ପଢ଼ି, ବହରାଲି, ଇଟା ଗୁଟେ ନାଟକ ଲେଖା ହେଇଛେ, କାଁ ଲେଖିଛେ ଦେଖ।